ଆ ଦେଖି ଆଗୋ, ଆ ଦେଖ। ଏ ତାର ବୁଆ ଥୁତନାକେ ଦେଖୁଛି। ଏ ଦେଖ। ଦେଖିଲୁ, ଦେଖିଲୁ? ହେ। କାଣା ଦେଖିଲୁ? ବାବୁ। କାଣା ଦେଖିଲୁ? ବାବୁ। ବାବୁ? ହଁ, ବାବୁ। ମା ଗୋ ବାବୁ। ବାବୁ। ଇଟା ସେ ବାବୁ। ଆର୍ ହରଷାନନ୍ଦ କୁମର ତବଲା ବନେ କଲା। ଆର୍ କେନ୍ତା ସେ, ମା ଗୋ ମା। ହରଷାନନ୍ଦ କୁମର ବଲା ବନେ କଲା। ଆର୍ କେନ୍ତା ସେ ଦାନ ମୁର୍ଚା ବି ଦେଇଛେ। ଦେଖ, ଦେଖ, ଢୁକଲା, ଢୁକି ଗଲା ରେ ଟୁଣକେ। ଏରେ ଚିହ୍ନା ଗୁଟେ। ଠିକ୍ ଅଛୁ। ହେଟା ମହାପ୍ରଭୁ ଫଲ୍ ଦେଲେ। ସଖା, ଆମର ଦେବାଶିଷ ଆର୍ଜୁଏନ, ସେ ଆଜ୍ଞା କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି, ତାଙ୍କୁ ରାଧାକୃଷ୍ଣଙ୍କ ଟିକେ ପରମାୟୁ ଦେଇଥାନ୍ତୁ ଆନନ୍ଦ ଦେବା। ତାଙ୍କ ଚରାପଦରେ ପୁଷ୍ପ ବୃଷ୍ଟି କରନ୍ତୁ ଆନନ୍ଦ ଦେବା। ଧନ ଜନକ ବଳ ପରିପୂର୍ଣ୍ଣ କରନ୍ତୁ ଆନନ୍ଦ ଦେବା। ଆଉ ଏକ ବାର। ହରି ବୋଲ। ମାମୁ, ହରଷାନନ୍ଦ କୁମର ତବଲା ବନେ କଲା। ଆର୍ କେନ୍ତା ସେ ଡୁକ୍, ଡୁକ୍, ଡୁକ୍ ଦେଖୁଛେ? ନି, ନି, 21 କୋଟେ ଦେଖୁଛେ, ହେଟା କଥା ପଡ଼ିଛେ। ପଚରାସି ତ ଉଠି କରି ହ ଟିକେ। ହଇ କି ବାପ ଧନ କଳା କଣ ନାହିଁ? ହଇ କି ଦୁତି ସୟନୀ? ନା ଗୋ, ତୁମେ ମତେ ଡାକ ଦେଲା? ହଁ, ହଁ। ଏତେ ରାତିରେ? ଯେତେବେଳେ କି ମୋର କାମଟା ପଡ଼ବା, ହେତେବେଳେ କେ କେନ ଡାକିଦେମି। ଏ ମା, ତୁଇ ଜାନୁଛୁ କି ନି, ଦୁତି ଛୁଆ ପିଲାର ମା ବୁଢ଼ୀ ବୁଢ଼ା ଲୁକ୍ ବୋଲି। ହଁ, ଛୁଆ ପୁତାର ମା ବୋଲି ଜାନିଛେ, ନା ଛୁଆ ମାନେ ବଡ଼ ବଡ଼ ହେଲେ ନ ବୋଲି ଜାନିଛେ। ଛୁଆ ମାନେ ବଡ଼ ବଡ଼ ହଉଛନ୍, ଏ ଦେଇ ବର୍ଷେ 2 ବରଷରେ ଦୁଇ ଛୁଆ ବଡ଼ ହେଇଯିବେ। ଗୁଟେ ଛୁଆ ବଡ଼ ହେଲାନ ଆର୍ ଗୁଟେ ଛୁଆ ଖାଉଛେ ତାର ମନେ। କାଁ ଅଠା? ଗୁରସ୍ ଖାଉଛେ ଗୋ, ଅଇଁଠା ଖାଇତା କାଁ? ଏ, ଖାଉଛେ ବୋଲେ, ଖାଉଛେ ବୋଲେ ଭାତ। କୁଟ ବୋଲଛେ, ଆର୍ ବର୍ଷେ 2 ବରଷ କୁଟ ବୋଲଛେ ମୁଇଁ। ହଁ, କୁଟ, ଯେ କୁଟ ମାମୁ, ବୋଲ। ପଚରେଇ ଦେସି ପିଲାକେ ଏନ୍ତା କରି ପଚରା। କହ। ତୁମର ଜାଣା ବି କାମ ଅଛେ, ମତେ ଖୁଲି ଖୁଲା କରି କହ ହେନ୍ତା ହେଲେ। ଛାଡ଼ବୁ ଯା। ଆଗେ ବାବୁ। ଓ ବାବୁ। ତୁମର ଜାଣା ବି କାମ ଅଛେ, ମତେ ଖୁଲି ଖୁଲା କରି କହ ବଇଲି। ଠିକ ଅଛେ, କହ। ମାମୁ, ହେ କାଁ ହେଲା ଯେ କଳା କାହ୍ନୁ? ଇଏ ବୁଆ ଗୋ ମା। ହେ କାଁ ହେଲା ଯେ କଳା କାହ୍ନୁ? ଏ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଁ ହେଲା ଯେ କଳା କାହ୍ନୁ? ହଏ, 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 ହଏ। ଆଖି ଦୁଇଟାକେ ରେଥି ରେଥି। ରେତି, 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 ରେତି। ହଏ, ଶିଳ୍ପ ବେସାର ବାଟୁଛୁ ତୋତେ ବୋଲଛେଁ। ଆଖି ଦୁଇଟାକେ ରେଥି ରେଥି। ଦେ, ରେତି ଦେ। ଇ ରସ ରସ କାନ୍ଦୁଛୁ, କାନ୍ଦୁଛୁ, କାନ୍ଦୁଛୁ ବା କାନ୍ଦୁଛୁ। କାଁ ହେଲା ଯେ କଳା କାହ୍ନୁ? ମା ଗୋ, ତୋର ଲଗରେ ମୋର ବ୍ଲଡ ଯାସି ଜାନିଛୁ। ଦୁଃଖକେ ନି ପିଟବୁ। ମାମୁ ଗୋ, ଏ କାଁ ହେଲା ଯେ କଳା କାହ୍ନୁ? ଏ କାଁ ହେଲା ଯେ କଳା କାହ୍ନୁ? ଏ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଁ ହେଲା ଯେ କଳା କାହ୍ନୁ? ଆଖି ଦୁଇଟାକେ ରେଥି ରେଥି, ଆଖି ଦୁଇଟାକେ ରେଥି ରେଥି, ରସ ରସ କାନ୍ଦୁଛୁ, କାନ୍ଦୁଛୁ, କାନ୍ଦୁଛୁ ବା କାନ୍ଦୁଛୁ। କାଁ ହେଲା ଯେ କଳା କାହ୍ନୁ? ଏ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଁ ହେଲା ଯେ କଳା କାହ୍ନୁ? ଏ ମା ଗୋ, ମାମୁ ଗୋ, ତୁଇ କାଁ ଜାନଛୁ ମୋର୍ ଆଖିରେ ଦେଖିଛେଁ, ବେନି ନଜନେ ଦେଖିଛେଁ। ହଁ, ତୋର୍ ବେନି ନଜନେ। ଆଗୋ ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସୁ। ଏ ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସୁ। ଆର୍ ଚେତା ଶୂନ୍ୟ ହେଲା ପରି ମୋଟ ମୋଟ ଦେଖୁଛୁ, ଦେଖୁଛୁ, ଦେଖୁଛୁ ବା ଦେଖୁଛୁ। କାଁ ହେଲା ଯେ କଳା କାହ୍ନୁ? ଏ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଁ ହେଲା ଯେ କଳା କାହ୍ନୁ? ଧରି ଆଇଛେ। ଏ, ତୁଇ କାରେ କଲିଆ ଢୁସା? ମୁଇଁ ପର ଖାପରି। ମୁଇଁ ତତେ ବାବୁ ବଥିନି। ନି ବଲବୁ ତୋର। ଯେ ମାମୁ, ହଁ। ଇ ପିଲାର କଥାବାର୍ତ୍ତା ସତ୍ ଲାଗ୍ସି। ଲାଗବନି? ହେ, ଆମେ ଯାହା ବି କହେସୁଁ ସତ୍ କଥା କହେସୁଁ, ନାଇଁ କି ନି? ହେ ସତ୍ କଥା ପଦେ ଲାଗି ତ ଇ ଅଧ ରାତିରେ ବୁଢ଼ୀ ମାଇଝି ଆଇଛେ ଛୁଆ ଛାଡ଼ିକରି ନା। ହଏ, ହଏ। କେନ୍ ବଟରିଆ ବାନା ଗୋ ମା? ଇ ମାମୁ ଗୋ, ତୁଇ ମୁଡ଼ ଗାଡ଼ି ଦେଲେ ମାମି କାନ୍ଦିଛୁ। ମାମୁ ଗୋ, କାଥି ଲାଗି କହୁଛେ ଜାନିଛୁ? ଆଗ ପଡ଼ିଅଛି କେଉଁ କଷ୍ଟ, କହ ବାପ ନନ୍ଦ ଚାଟ। ଆର୍ କାହାକେ କି ପ୍ରେମ କଲୁ, ପ୍ରେମରେ ଧୋକା ପାଇଲୁ। ଏ ପଡ଼ିଅଛି କେଉଁ କଷ୍ଟ, କହ। ହଁ, ହଁ, ହଁ। ଭଲ୍ କୁନୁଆଟେ ପାଇଛୁ। ମାମୁ ଗୋ, ଆମର ସେ ଭିକୁ ଭୁଇ ଶିଶୁପୁତ୍ରଙ୍କୁ, ହଁ, ଆମର ଦକ୍ଷିଣକାଳୀ ଗ୍ରାମ ଦେବାଦେବୀ, ସର୍ବ ଦେବାଦେବୀ, ମା ଦଶବିଦ୍ୟା ଲକ୍ଷ୍ମୀ ଠାକୁରାଣୀ ଛତ୍ର ଘୁଡ଼େଇ ରଖୁଥାଉ ଲାନ୍ଦେ କବା। ହରି ବଲ। ସେ ଶିଶୁପୁତ୍ର ଯାଇ ଗଲେ ବି ସର୍ବସୁଖରେ ଯାବେ ଲାନ୍ଦେ କବା। ହରି ବଲ। ଆହୁରି ବାରେ, ମାମୁ ଗୋ। ଭିକୁ। ଆମର ସେ ରିକୁ ଗହିର, ସେ ଶିଶୁପୁତ୍ରଙ୍କୁ ରାଧାକୃଷ୍ଣ କଟିଏ ପରମାୟୁ ଧାନ ଦଣା ଦେବାନ। ହରି ବଲ। ଧନ ଜନକ ବଳ ପରିପୂର୍ଣ୍ଣ କରନ୍ତୁ ଦେବାନ। ହରି ବଲ। ସେଇ ମା ସରସ୍ୱତୀ ବିଦ୍ୟାଦାତ୍ରୀ ବିଦ୍ୟାବତୀ ନିୟନ୍ତ୍ରଣ ଦେବାନ। ହରି ବଲ। ତାଙ୍କର ଭଗବାନ ସର୍ବମଙ୍ଗଳ କରନ୍ତୁ ଦେବାନ। ହରି। ଆଉ ଏକ ବାର। ହରି ବଲ। ଛାଡ଼, ଛାଡ଼। ଆଗ ପଡ଼ିଅଛି କେଉଁ କଷ୍ଟ, କହ ବାପ ନନ୍ଦ ଚାଟ। ଆର୍ କାହାକେ କି ପ୍ରେମ କଲୁ, ପ୍ରେମରେ ଧୋକା ପାଇଲୁ। ଆର୍ କାହାକେ କି ପ୍ରେମ କଲୁ, ପ୍ରେମରେ ଧୋକା ପାଇଲୁ। ଏ ଉପରେ ବଲେ କେଉଁ ଦୁଃଖେ ପଡ଼ିଛୁ, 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 ପଡ଼ିଛୁ ବା ପଡ଼ିଛୁ, ଏ ହେଲା ଯେ କଳା ନାକ। ଏ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ, ହେଲା ଯେ କଳା ନାକ। ଆଗ ଦୂତିକା ବଇଲେ ନନ୍ଦ ତନଜ, କି କାର୍ଯ୍ୟ ସୁମରିଲ ମତେ ଆଜ। ଆଗ ଶ୍ରୀକୃଷ୍ଣ ବୋଲନ୍ତି ଜାଣ ନାହିଁ କି? ରଙ୍ଗ ରଙ୍ଗାବତାର ଚାହିଁକି ଗୋପାଳୁଣି ତୁଲେ ମୁଇଁ କରି ନାହିଁ ରାସ ଯୋଜାବଶ୍ୟ ଦୂତିକା ଗୋ ଶୟନୀ। ମତେ ଗୋପିଆ ଚିହ୍ନିଲା ନାଇଁ ଗୋ ଦୂତିକା। ହଇ କି ସଜନୀ? ହଇ କି କଳାକାନ ବାପ ଧନ। ଆଜି ତମକୁ ଗୁଟେ ମନର କଥା କହେବା ଲାଗି ଡାକିଛେଁ। ଏ ମା, ତୁମର ମନର କଥା ମତେ ହଁ, ହଁ। ଆଗ କାଣା ଭାବିଛ କି କାଁ ଅସୁବିଧା ହେଇଛି? ଆଜି ବି ମଝା ନଦୀ ଉପରେ ଭାସି ଯିବାର ଉପରେ ଅଛ ସଜନୀ। ମଝା ନଦୀ? ହଁ। ତତେ ପାଏ, ତତେ ପାଏ, ତତେ ପାଏ। ତତେ ପାଏ, ତତେ ପାଏ, ଆର୍ ମତେ କେଜେ? ଆର୍ ତାହାକୁ ଅଧା କେଜି, ଆର୍ ତତେ 150 ଗ୍ରାମ। ତାର ମୁଇଁ ଏଇଟା କାଣା ଭାଗ ମୋଟା କରୁଛି ଯେ କେଜେ କେଜେ ପାଏ ପାଏ ଭାଗ କରୁଛେ କାଁ କନୁ ନା? ପାଏ ବଏଲେ ତୁଇ ନି ଜାନବାର ଗୋ। ଆମର ବହୁତ ଫାଲକେ ଯିବୁ, ଭାଷା ଶିଖବୁ। ପାଏ ବଏଲେ ତତେ ଠିକ୍ ହେଇଛେ ବୋଲୁଛେ। ଓ, ପାଏ ବଏଲେ ଠିକ୍ ହେଇଛେ। ନାହେଲେ ରୋଜା ପିଲା ଘରେ ଖାତା, ଘରେ ଶୁଇତା, ଘରେ ଗାତା, ଘରେ ହକ୍ତା। ହେ ମଝା ନଦୀକେ ଗାଧି ଯାଉଛେ ଏକଲା ଫେର। ଆଗୋ, ହେନ୍ତା ମଝା ନଦୀ ନୁହେଁ ସେ। ଆର୍ କେନ୍ତା ମଝା ନଦୀ? ଅଲଗା ମଝା ନଦୀ। ମା, ଅଲଗା ମଝା ନଦୀ ବଏଲେ ସମୁଦ୍ର ଭିତରେ ନାଇଁ ପଡ଼ି ତ? ତମେ ନାଇଁ ବୁଝବାର ସଜନୀ। ମତେ ବୁଝେଇ ଦିଅ ତ। କେନ୍ତା ହେଇଛେ ଜାଣିଛ? କେନ୍ତା ଗୋ ମା? ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ଆର୍ ରାନୀ ରେ, ଆଜି ମୁଇଁ ଭେଟିଛେ ସପନ। ଆହା। ଆରେ ସପନ ସୁରେ ହେ ଯମୁନା କୂଲେ ଗୋ, ଜନ ଏ ମା ଗୋ, କେନ୍ ବହୁଟୁରି ରେ, କେନ୍ ବହୁଟୁରି, କେନ୍ ଶାଗ ଖାଇ, କେନ୍ ମୂଲା ଖାଇ, କେନ୍ ପକଡ଼ି ଖାଇ, କେନ୍ ଇଟଲି ଖାଇ, କେନ୍ ଚାଉଲ ବରା ଖାଇ, ହେବା ସଟ, ଛିଡ଼ବା ଖଟ। ଘରକେ ଯିମି। ହଁ। ଆଗୋ। ଓ। ଘରକେ ଯିମି, ଯେ ବି ନେଇଛେ। ହଁ। ସୁର ପାଇଗଲା, ଘରକେ ଯିମି ଆର୍ ପଟି ଆନୁ ଘିଚି ଆନମି। ଘିଚି ଆନବୁ। ଆର୍ ଛାଡ଼େନି, ମୁଇଁ ବଡ଼ ହେନ୍ତା ବାଉରିଟା। କେନ୍ତା କରବୁ? ଘିଚି ଆନମି ପଟ ପଟି ଆନୁ ଆର୍ ବିରି ଦଲା ଦଲି ଦେମି। ଦଲି ଦେବୁ? ହଁ। ତୁଇ ଘିଚି ଆନଲା ମୁଇଁ ଭୁସି ଦେମି। କେ ମାଗୋ? ମର୍ଡର କରବା। ଦୂତୀ ଗୋ, ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ଆରେ ସପନର ସୁରେ ହେ ଯମୁନା କୂଲେ ଗୋ, ଏଇ ଜହ୍ନେ ଚୁରେଇ ନେଲା ମୋର ମନ। ହେନ୍ତା ହେବୁ କାଁ? ନି ତଦନ୍ତ କର୍ମା କାଁ? ନି ପଚରାଲେ ଉଚରାଲେ ଜାନବେ କାରେ ଆଉ? ଆରେ ସପନର ସୁରେ ହେ ଯମୁନା କୂଲେ ଗୋ, ଇ ଜହ୍ନେ ଚୁରେଇ ନେଲା ମୋର ମନ। ନି କାଁ? ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ଏ ମା ଗୋ। ଏ ମା, ନି କାଁ, ମା। ନି ହସ୍ ମା ଗୋ, ଆମର ବିପଦ ପଡ଼ିଛେ ପିଲାଟା। ପଡ଼ିଛେ। ଏ ବା, କହ, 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 ଗୋ ବା, କହ। ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ରାନୀ ରେ, ଆଜି ଭେଟିଛେ ସପନ। ସପନ ସୁରେ ହେ ଯମୁନା କୂଲେ ଗୋ, ଜହ୍ନେ ଚୁରେଇ ନେଲା ମୋର ମନ। ଆଜି ସପନ ସୁରେ ହେ ଯମୁନା କୂଲେ ଗୋ, ଜହ୍ନେ ଚୁରେଇ ନେଲା ମୋର ମନ। ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ରାନୀ ଗୋ, ଆଜି ଭେଟିଛେ ସପନ। ସଜନୀ। ହଏ କି କାକା? ତୋର ବୁଆ। ବାପା, ବାପା, ବାପ। ବାପ ଧନ ବସନ। କାହେ ଜାଣିଛ? କାହେ ନା ଗୋ? ଦେଖ ସଜନୀ। ହଁ ବା, କହ। ମୋର କଥା ଜାଣିଛ? ଜାନିଛେ ଗୋ। ଆଜି ଦେଖି ଚାହିଁକିରି ବସବ। ହଏ ଗୋ ବା। ଆଗ। କହ। ଯା ଗୋ। ଇ କାନମୁହାଁ ଲାଗି ଏନ୍ତା ହଉଛେ। ଯାର ବିପଦ ପଡ଼ଲା ପରେ ପାଞ୍ଚ ଲୁକେ ହସବା ନନା। ଯେନ୍ତା କଲେ ବି ମୁହଁ କାନ ଗଦେଇ। ଆଗୋ, ରଜା ଘରର ପିଲାରେ ଇତାର କାଣା ଅଭାବ ଯେ ସବୁବେଲେ ଧୁନ୍ କରି ମୁହଁକେ ଯାଉଛେ ବୋଲବେ ବସି। ହଁ। ମୋର ଦୁଃଖକେ ଭିତରେ ଚାପି କରି ହସି ହସି ଯାସି ମୁଇଁ। ଯେ ହସୁଛୁ ଯେ ହେଲେ ହସି ଜାନୁଛୁ? ଏନ୍ତା କରି ହସି ଦେବୁ। ହଏ ରେ। ହେନ୍ତା ହେନ୍ତା କୁଲିଆ ହସି ଆମେ ନି ହସି ଜାନୁ। ଓ, ରଜା ହସା ବୋଲଛେ। ହେଲା, ହେଲା, ହେଲା। ଏନ୍ତା ହସି ହସବ ବୋଲେ ହସ। ହସ ଗୋ ବା। ଥାକି ଥାକି ହସବ କି ନି? ସତ୍ କଥା। ସଜନୀ, ଆଗ ସପନ ରାନୀ ମୋର ସପନ ହେଲା, ଦୂତିକ ବସଲା ମୋର ମଝାର କୂଲେ। ଆଗୋ ମା ଗୋ, ତୁଇ କୁଡ଼ରେ ବେନା ବୁଟାରେ ନି କେଚଡ଼ା ବାର ତ। ବା ବାଲୁଛେ ଆର୍ ବସଲା ଧରିକିରି କୁଟି ଦଉଛେ ବୁଆ। ମଝି ସିଟେ ବସବୁ। ଆଁ? ତମେ ଆସ ଆର୍ ଦୂତି ବସବ ନି। ନାଇଁ, ନାଇଁ, କାଁ ବାଲୁ? ଆଗ ଦୂତି, ମୋର କୁଲେ ବସି ଆସ ନାଇଁ ବୋଲି, ମୁଇଁ କାଣା କହେବା କାଁ ସେ ଗୁପ୍ତିଆ କଥା ବୋଲ। ହେତୁ ଲାଗି କହେସନ୍ ହୋ। ମୋର ଅଜାର, ତାର ଅଜାର, ତାର ଅଜାର, ତାର ଅଜା ମାନେ କହୁଥିସନ୍। କହୁଥିଲେ ଯେ ଛୁଆପୁତାର ମା ହେଲେ ଲୋକ୍ ଭଏଁରି ବି ହେଇଯାଏସନ୍, ଛୁଆପୁତାର ମା ହେଲେ ବାଲ୍ କାନ୍ ବି ଝଡ଼ି ଯାଏସି ପରେ, ସବୁ ବାଲ୍ କାନ୍ ପାଚି ପଡ଼ି ଯାଏସି ପରେ, ବାତବୁତି ବି ହେଇଯାଏସି ପରେ। ହଏ, ବାତ ହେବା। ବଲେ ମୁଇଁ ଭାବୁଛେଁ ଦୂତିକେ ଭଏଁରି ହେଲେନି। ଭଏଁରି ତ ହେବାର କଥା। ମୁଇଁ ତ ଭଲସେ ଦେଖି ବି ନାଇଁ ପାରବାର। ହଇ ଗୋ, ତମେ ମୋର୍ କୁଲେ ଆସ, ବସ ବଇନି। ନାଇଁ, ନାଇଁ, କାଁ ବୋଇଲ କହ? କାଁ ବୋଇଲ ମତେ କହ ତ। ଆଗ ସପନ ରାନୀ ମୋର ସପନ ହେଲା, ଦୂତିକା ବସଲା ମୋର୍ ମଝାନା କୁଲେ। ତୁଇ କେନ୍ତା କଲୁ ଆର୍ ସେ କେନ୍ତା କଲା, ହେଟା କହ। ଛାଡ଼ ଦି ଆରୁ। ଇ କାଁ ବୋଇଲ? ତୁଇ କେନ୍ତା କଲୁ ଆର୍ ସେ କେନ୍ତା କଲା, ହେଟା କହ। କୁଲେ ବଇଲା ପରେ ମୁଇଁ କେନ୍ତା କରମି, ସେ କେନ୍ତା କରତା? କେନ୍ତା ହେଇ ଜାଣିଛ? କୁଲେ ବସି କରି ଲାଡ଼ ଗେଲା ଗଲା, ଚୁମା ଜୁଡ଼େ ଲାଗଲା। ଭାବୁ ଥାଗୋ, ମୋର ଭାବଲା ଟାୟାର ରହେଲା। ଆଦେ, କେନ୍ତା କରି ଚାବିଛେ ରାଣୀ ଝି। ହେ, ହେଟା କମ୍ ଚବା ଚାବିଛେ। ପୁରା ତାର ଏଡ଼େ ଏଡ଼େ ଦାଁତ ଢୁକେଇ ଦେଇଛେ ଗାଲ ଭିତରେ। କେନ୍ତା ତମେ ଦୁହିମେ ଆଜି ମନୁଷ ଠିକ୍ ନି ହୋ ତମର? କେନ୍ତା? ନାଇଁ, ନାଇଁ, କେନ୍ତା କହ ତ। ଇଟା ସପନର କଥା ଗୋ, ମୋର ଆର ଭାଇରି କେଁ, ସତର କଥା କେଁ? ଓ, ସପନର କଥା। ସପନର କଥା। ସତ୍ ମିତା ଲାଗୁଛେ ଯେ। ହେଲେ ହେ ସପନ ଭେଲା ବେଲକେ ହେତକି ବେଲି ମତେ କେନ୍ତା ଇ ପୁରା ସତ୍ ମେନ୍ତା ଲାଗିକରି ମୋର ଦିହି ମୁଡ କେଟରେଇ ଯାଉଥା ସଖା। ଆହା, ଆଗ କେତେବେଲିଆ ସପନ ଦେଖିଲ ଇଟା? 12 ବଜେ। ଦିନ କି ରାତି? ଦିନ ବେଲିଆର 12 ବଜେ। ହେଟା ହେଲା ନା, ହେଲା ନା। ତିନ୍ ଧଣ୍ଡି। ତିନ୍ ଧଣ୍ଡି ଫିଟିଛେ ଆଜି। ହେଲା ନ, ହେଲା ନ। ହଁ। ହେଇକରି ଅଛେ। ସରକାର ପାଖେ ବାବୁ ଗୋ ବୋଲବେ ନାଇଁ କି ନି? ସେ ଜାନି। କାହିଁ ଜାଣିଛ? ଆଗୋ ସପନ ରାନୀ ମୋର ସପନ ହେଲା, ଦୂତୀ ବସଲା ମୋର ମଝା କୁଲେ। କୁଲେ ବସି କରି ଲାଡୁଆ ଖେଲା, ଚୁମା ଜୁଣେ ଦେଲା ଗାଲେ। ଏ ତାର ହସିରେ ଝରୁତା ମହୁ କି ମିଠା ଯେ, ସେଟା ଜନା ନାଇଁ ପଡୁତା ଧନ। ଏନ୍ତା ଗୋଟେ ହସି ହସୁଥନ୍ କାଁ ଗୋ? ଏନ୍ତା ଗୋଟେ ହସି ହସୁଥନ୍ ଯେ ମହୁ କି ମିଠା ଯେ ଜାନି ନି ପାରବ। ମା, କାଁ ହସିର୍ ହସିଥିବା? ଭାବ। ହେନ୍ତିକରି ତ ହସିଥିବା, ମୁଇଁ ଯେନ୍ତି ହେତେ ହସିନି, ହେନ୍ତା କରି ହସିଥିବା। ତିନ୍ ପ୍ରକାର ହସି ଅଛେ। ତିନ୍ ପ୍ରକାର ହସି? ହଁ, ହଁ। ତିନ୍ ପ୍ରକାର? ହଁ। କେନ୍ କେନ୍ଟା କହ ତ ମତେ ବତା। ଗୁଟେ ମାଝି ହସି। ହଁ, ମାଝି। ଗୁଟେ ଟୁକେଲ ହସି। ଟୁକେଲ ହସି। ଆର୍ ଗୁଟେ ବୁଢ଼ୀ ହସି। ମା, ବୁଢ଼ୀ ହସି କେନ୍ଟା, ମାଝି ହସି କେନ୍ଟା, ଆର୍ ଟୁକେଲ ହସି କେନ୍ଟା? କହେବୁ ତ କହେବୁ, ନାହେଲେ ବସୁର ପୁଆକେ କୁଟମି ଧରମି। ଆର୍ ମୁଇଁ ଯଦି କହିଦେଲି ବେଲେ ଢୁଲିଆ କୁଟବା ତୋତେ। ଏ ମା ଗୋ। ମୁଇଁ ଏ ମା, ଦେଖୁଛୁ ମା, ଭୁଜନି ଆଡ଼େ ଘିଚିଛେ। ଯା କହ ତ କହ। ନାଇଁ, ନାଇଁ, କହୁ। ଆଗୋ, ପହେଲା ଯଦି ମୋର୍ ବଡ଼ମା ମାନେ ହସୁଥିବେ, ହଁ। ସାହସ ଯଦି ପୁରେଇ ନାଇଁ ପାରଲେ ବେଲେ। ହଁ। ମାନେ ଏଟା ସାହସ ଅବିଶ୍ୱାସ ଲାଗେ। ହଏ, ହଏ, ହଏ। ଅବିଶ୍ୱାସ। ଆର୍ ଯଦି ବି ମଜମଜକିଆ ପଡ଼ିଛନ୍ ଯଦି ବେଲେ, ହଏ ଗୋ। ହେ ଦୁଇଟାର ଗୁଟେ ମା ଯଦି ଭେଟ ପଡ଼ିଛନ୍ ବେଲେ। ଏ ଅଚିନ୍ତା ହସବେ କି ନି, କାହାକେ ଭୟ ନାଇଁ। ହଁ। ଏଟା ଭୁଆସେନ ହସି। ଏଟା ଭୁଆସେନ ହସି। ଆର୍ ଟୁକେଲ ହସି? କୁଲ, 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 କୁଲ। ବଏଲେ ନି ବୁଝନି ମୁଇଁ। ଚାପି ଦେବେ ଭିତରେ ଏଇଟାକୁ କପଡ଼ାକେ। ଲାଜା ହେସନ୍ କି ନି? ହେଲା ଗୋ, ଜାନି। ହଏ। ଭିତରେ ଭିତରେ ହସନ୍। ହଏ, ହଏ। ହେଲେ ଇ ତିନି ହସିରୁ ହେନ୍ତା ହସି ନି ହସୁଥନ୍। କେନ୍ତା ସେ? ଏନ୍ତା ହସି ହସୁଥନ୍ ଯେ କହ ତ। ତାକର ମୁହଁକେ ବେଟି ନଉଥାଏ। ଆହା। ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ, ତାର ତ ଦିଖା ଯାଉଥାଏ ଯୋଡ଼ି। ଏ ମା। ଦେଖିଦେଲା ବୋଲି ହୁଏ ଗୋ ଦୂତୀ କାମର ଜୀବନ ଯାଉଥାଏ ଛାଡ଼ି। ମା ଗୋ, ତୁଇ ହେନ୍ତା ନି ହେବୁ ଗୋ ବୁଆ, ମରିଗଲା ହଜିଗଲା ଟୁକର ନି ହେବୁ। ହେଲା? ହେ ଶାଢ଼ୀକେ ଦେଖିକିରି ଜୀବନ ନିଶ ହଉଥାଏ ଗୋ ମୋର୍। କେନ୍ତା ଶାଢ଼ୀ? ଏନ୍ତା ଶାଢ଼ୀ ମୋର୍ ମିତାନ୍ଟା? ତୋରେ ତ ଫେରିବାଲା ମାନେ ଏନ୍ତା ଶାଢ଼ୀ ପିନ୍ଧସନ୍। ଓଏ, ତୁଇ କାଁ ଜାନବୁ ରେ ବାବୁ, ଛୁଆ ଲୋକ୍ ଶାଢ଼ୀ ପୁଟାର କଥା? ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ, ତାର ତ ଦିଖା ଯାଉଥାଏ ଯୋଡ଼ି। ଦେଖିଦେଲା ବେଲୁ ଏ ଗୋ ଦୂତୀ କାମର ଜୀବନ ଯାଉଥାଏ ଛାଡ଼ି। ଆର୍ ବିପିନ ବୋଲୁଛେ ନାଇଁ ପାରେ ତାକେ, ଆଜି କାନ୍ଦୁଥିମି ରାତି ଦିନ। ବିପିନ ବୋଲୁଛେ ନାଇଁ ପାରେ ତାକେ, ଆଜି କାନ୍ଦୁଥିମି ରାତି ଦିନ। ଆର୍ ଦୂତୀ ଗୋ ଆଜି ଭେଟିଛେ ସପନ, ରାନୀ ରେ ଆଜି ଭେଟିଛେ ସପନ। ସୟନୀ, କାହିଁ ଯାଇଛ? କାଣା ଗୋ ବା? ଏ ତାର ଗୁରିଆ ଗୁରିଆ ପୁଲକା କାଲା, ଆର୍ ଛୋଟ ଟିକଲି ଟିକା ଗୋ ଦୂତିକା, ଦୂତିକା ମୋର ଦୂତିକା। ହଏ, ହଏ। ନାଇଁ କି ନି ସଖା? ଚପ୍, ଚପ୍ ଲାଗୁଛେ। ଟିକଲି ଲାଗିଥିଲା କି ନି ହୋ? ହେ ଟିକଲି ଟିକା ହିଁ ମତେ ପାଗଲ କରିଦେଇଛେ। ଏ ତାର ଗୁରିଆ ଗୁରିଆ ଫୁଲକା ଗାଲା ଛୋଟ ଟିକଲି ଟିକା ଗୋ ଦୂତିକା, ଦୂତିକା ମୋର ଦୂତିକା। ଏ ତାର ଗୁରିଆ ଗୁରିଆ ଫୁଲକା ଗାଲା ଛୋଟ ଟିକଲି ଟିକା ଗୋ ଦୂତିକା, ଦୂତିକା ମୋର ଦୂତିକା। କୁହ ଗୋ, ହେଟା ଗୋ, ହେ ରାନୀ କାର୍ ଘର ଯେ ମୋର୍ ସାଙ୍ଗେ ଠିକ୍ ହେତା। ହେ ଧନ, ହେ ସୁନା କାର୍ ଘର ଯେ ମୋର୍ ସାଙ୍ଗେ ଠିକ୍ ହେତା। ସଜନୀ, କାହିଁ ଜାଣିଛ? କାଇଁ ନା ଗୋ? ଆଗୋ କଲା ମିସ୍ ମିସ୍ ବାଲ୍ ଚୁଡ଼ାକ, ଆର୍ ଅଣ୍ଟା ସୁତୁରୁ ପଡ଼େ ଗୋ, ତାର ଅଣ୍ଟା ସୁତୁରୁ ପଡ଼େ। ଆରେ ହଲି ଜଲି କରି ଯାଉଥିଲେ ଚାଲି ଗୋ, କେନ୍ତା ବତରେ ହଲେ। ଚାଲିଗଲେ ବାଲ୍ ଚୁଡ଼ାକ ଯେନ୍ ହଲେ ନି ଗା ସଖା। ହେ ବାଲ୍ରେ ଭାତ 3 ଦିନ ନି ଖାଇଲେ ବି ଚଲବୁ। ଆରେ କହେଲେ କଥା ହୋ ସୀତାରା। କାନ ଫୁଲଟେ ଯେନ୍ ପିନ୍ଧିଛନ୍ ଦୁଦି ଘରେ, ଟିକେ ଖାଲି ବଦଲି ଯାଇଛେ। ସୟାନୀ, ସଖା, ର ରେ, ମୋର୍ ଭାଇ ଆଡ଼େ କହି ଆଇଲା ନ ରେ, କେନ୍ତା କରବୁ ଦାଦା ବୋଲଛେ। ତୋର୍ ନାଁ କାଣା ଭାଇ? ଇଟା ସେ ବଛା। ବାବୁରେ, ଆମର ଭାଇ ଆଦିତ୍ୟ ବଛା, ସେ ଭାଇକୁ ରାଧାକୃଷ୍ଣଙ୍କ ଟିକେ ପ୍ରମାଣ ଦେଇ ଧାନ ଦଣା ଦେବା। ତାଙ୍କ ଚରଣପଦ୍ମରେ ପୁଷ୍ପ ବୃଷ୍ଟି କରନ୍ତୁ ଦେବା। ସେଇ ମା ସରସ୍ୱତୀ ବିଦ୍ୟାଦାତ୍ରୀ ବିଦ୍ୟା ବୁଦ୍ଧିଆ ଘନନ୍ତୁ ଦେବା। ବାବୁରେ, ଆରେ ଭାଇ କରି ସାର କାଁ ପୁଲି ଟାଗା। ସେ ନଥ ଗୁଟେ ନାଇଁ ପିନ୍ଧିଥନ୍ କାଁ? ହଁ, ହଁ। ଓଏ, ହେଟା କାଁଟା ରୂପାଟା ହେଇଥିବା କାଁ? ସୁନାଟା। ଆରେ ବାଇ କରି ସାର କାନ ଫୁଲିଟା କହେଲେ ପଦେ କଥା ଗୋ ଦୁତିକା, ଦୁତିକା ମୋର ଦୁତିକା। ଆରେ ବାଇ କରସି ତାର କାନ ଫୁଲିଟା କହେଲେ ପଦେ କଥା ଗୋ ଦୁତିକା, ଦୁତିକା ମୋର ଦୁତିକା। କହ ଗୋ, ହେଟା ଗୋ, ହେ ରାନୀ, ହେ ସୁନା କାରଖାନ ଯେ ମୋର୍ ସାଙ୍ଗେ ଠିକ୍ ହେତା। ସଜନୀ, ଆଗ ଗୋଲାପୀ ବ୍ଲାଉଜ ସାମ୍ପି ଶାଢ଼ୀ, ଆର୍ ଫୁଲକା ଫୁଲକା ଗାଲରେ ତାର ଲୁବଲୁବିଆ ଗାଲ। ଏ ତାର ଗୁରିଆ ଗୁରିଆ ଡେନାକେ ଧରି ରେ କରିନେ ଦିଘା ଗେଲ। କିଏ ସେଟା, କିଏ ନି ଏଡ଼େ ବଡ଼ ଗପ ପୁରେ? ଇଟା କାହାର କଥା କହୁଛି ଗୋ ମାମୁ ମୁଇଁ? ତାଙ୍କର ଗୁଣ, ରଙ୍ଗ, ଚରିତ୍ର, ଭାବ ବିଭୋଳ, ପ୍ରେମ, ନ ପ୍ରେମ, ଓକେ ପ୍ରେମ, ନୋ ପ୍ରେମ, ସବୁ କହୁଛେ ମୁଇଁ। ଆହା। ହଏ, ହଏ। କହ, କହ ଗୋ ବା। ସଜନୀ, କାହେଁ ଜାନଛ? କାହେଁ ନା? ଆଗୋ ଗୋଲାପୀ ବ୍ଲାଉଜ ସିପର ଶାଢ଼ୀ, ଫୁଲକା ଫୁଲକା ଗାଲରେ ତାର ଲୁବଲୁବିଆ ଗାଲ। ଏ ତାର ଗୁରିଆ ଗୁରିଆ ଡେନାକେ ଧରି ରେ କରିନେ ଦିଘା ଗେଲ। ଏ ତାର ଗୁରିଆ ଗୁରିଆ ଡେନାକେ ଧରି ରେ କରିନେ ଦିଘା ଗେଲ। ଆରେ କହି ହେ ବିପିନ କେନ୍ତା ହେତା, ହେତାକେ ଭେଟଲେ ଚିନା ଚକା ଗୋ ଦୁତିକା, ଦୁତିକା ମୋର ଦୁତିକା। ଆରେ କହି ହେ ବିପିନ କେନ୍ତା ହେତା, ହେତାକେ ଭେଟଲେ ଚିନା ଚକା ଗୋ ଦୁତିକା, ଦୁତିକା ମୋର ଦୁତିକା। ହାଁ? କେତେ ତୁଳେ ଆଁଠି ଉଠା ହଉଥିସି। ନାଇଁ, ନାଇଁ, କାଁ କରତୁ କହ ତ? ନାଇଁ, କାଁ କରତୁ? କାଁ ଟଣ୍ଠି ଚିପି ଦେତୁ? ଚିନା ଚକା ଭେଟ ପଡ଼ଲେ ସୁକା ଭୁଇଁ କାଦୋ ହେଇଯାତା। ଆର୍ ତମେ ଯାଇକିରି ପହ୍ଲା ରୁଇ ତ। ହଁ, ହଁ। ଆରେ କହି ହେ ବିପିନ କେନ୍ତା, ହେତାକେ ଭେଟଲେ ଚିନା ଚକା ଗୋ ଦୁତିକା, ଦୁତିକା ମୋର ଦୁତିକା। କହି ହେ ବିପିନ କେନ୍ତା ହେତା, ହେତାକେ ଭେଟଲେ ଚିନା ଚକା ଗୋ ଦୁତିକା, ଦୁତିକା ମୋର ଦୁତିକା। କହ ଗୋ, ହେଟା ଗୋ, ହେ ରାନୀ, ହେ ଧନ କାରଖାନ ଯେ ମୋର୍ ସାଙ୍ଗେ ଠିକ୍ ହେତା। ହଇ କି ସଜନୀ, ସେଇ ମୋର ଚନ୍ଦ୍ରବଦନୀ, ସେଇ ମୋର ଗେହ୍ଲେଇ ମାଇ, ସେ ମୋର ସୁନ୍ଦରୀ ମାଇକେ ଦେଖଲେ ବୋଲେ ମୋର୍ ମନଟା ଠିକ୍ ନାଇଁ ନ। ସେଥିର୍ଲାଗି ମୁଇଁ ଡାକିଛେ ମୋର୍ ରାଧା ମାଇକେ ଘାନି ଦେବ ବୋଲିକରି। ଇଟା ହିଁ ମୋର୍ ମାଇର୍ କଥା ପଡ଼ିଛେ ଗୋ। ଓ, ସେ ଟେରିର୍ କଥା। ଟେରି ନି ବଲବ। ଏନ୍ତା କରି ଦେଖସି ଯେ। ଏଭର ଷ୍ଟାଇଲ୍ ଏଟା ଏନ୍ତା କେ ଦେଖବାର୍। ଆଗେ ଷ୍ଟାଇଲ୍ ପରେ ହେ। ହଁ। What is modeling? ହଏ ଗୋ ବାବୁ, ମୁଇଁ ନାଇଁ ଯାଇପାରେ। କେନ୍ତା? ମୁଇଁ ଯାଇତି ହେଲେ ଏନ୍ତା ଧନ୍ଦା ଛାଡ଼ି ଦେନି ନ। ଇ ତମେ କେଭେନୁ ଛାଡ଼ିଦେଲେ? ଇ କାମ ଝକା ଝକ ଚାଲୁଥିଲା ଆରୁ। ଚାଲୁଥିଲା, କାଁ କରବ? ହଁ। 6 ମାସ ହେଲା ନ ଛାଡ଼ି ଦେନି ନ। ହଏ, ହଏ ସଖା। ଦୁତିକେ କେଭେନୁ କେଭେନୁ 6 ମାସ ହେଇଗଲା ଆମେ ଶୁନି ପାଇବାର। ଇଟା 6 ମାସ ଚାଲୁଛେ। ହଁ। ଆର୍ 4 ମାସ ହେଲେ ହଏ, ହଏ, କାର ମୁଇଁ ମୋର୍ କାମ ଧନ୍ଦା ଛାଡ଼ବାର 6 ମାସ ହେଲାନ ବଇନି। ଓହୋ, କାମ ଧନ୍ଦା ଛାଡ଼ବାର 6 ମାସ ହେଲାନ। ଦେଖଲା ଲାଗି ଦୁତିକେ ମୁଇଁ। ଆଗୋ, ଜାତି ବି ହେଲେ ମାଇ ବଲୁଛ, ହଁ। କେନ୍ତା କଥାବାର୍ତ୍ତା କେନ୍ତା କରି କହି ପାରୁଛ? ଏ ବୁଆ। ଚଲବା? ନି ଚଲେ। ଚଲବା? ନି ଚଲେ। ନାଇଁ ଚଲେ। ହଏ ଗୋ, ବିଜେଡି ସରକାର ଥିଲା ବେଲକେ କାଲିଆ ଯୋଜନା। ଘରେ ଘରେ ପୁରେ ପୁରେ ବୁଆ ବି ପାଏଲା, ପୁଅ ବି ପାଏଲା, କକା ବି ପାଏଲା, ବବା ବି ପାଏଲା, ମାମୁ ବି ପାଏଲା, ମାହାଜି ବି ପାଏଲା। ମୁଇଁ ତ ପାରକେ ଉଠେଇଛେଁ 27,000। ବଏଲେ? ଅଲଗା ଆକାଉଣ୍ଟ। କାଲିଆ ଯୋଜନା ବିଜେଡି ସରକାର ଥିଲା ବେଲକେ। ହଁ, ଚଲଲା। ଯେତେବେଲକେ ଏହେ ଦେ ସଖା, ବିଜେପି ସରକାର ହେଲା ମୋହନ ମାଝୀ ଚରଣ। ହଁ, ହଁ। ତ ଏହେ ଦେ ସୁଭଦ୍ରା ଯୋଜନା ଆସିଗଲା। ସୁଭଦ୍ରା। ଖାଲି ମାଇକିନାମାନଙ୍କର ଧାଡ଼ି କିଏ ଦେଖୁଛେ? ଓ, ହେ ବେଲକ ନା ଆର୍ ଛୋଟେ ହେବା। ମୁଇଁ ବି 3 ଦିନ ଫିରନି ଗୋ ବ୍ୟାଙ୍କରୁ। ବ୍ୟାଙ୍କରୁ 3 ଦିନ ଫିରଲ? କାଢ଼ି ନାଇଁ ପାରନି। ହଁ, କାଢ଼ି ନାଇଁ ପାରଲ। ତ ଏଡ଼କି ଏଡ଼କି ଯୋଜନା ଚଲଲା, ଇ ମାଇ ଭଞ୍ଜା ନି ଚଲବାର। ହଁ, ହଁ, ମାଇ ଭଞ୍ଜା ବସି। ଟିକେ ଶୁନ ତ। ଆଁ? ଇ ହୁଡ଼ା ଗାଡ଼ି ଟ୍ରକ୍ ଚଲଲା, ହୁରି ନି ପଡ଼ଲା। ଆର୍ ହେନେ ପଡ଼ଲେ ହୁରି ପଡ଼ବା। ହଏ ରେ, କାର ମୁହାଁ ଥ ତ, ହେଟା ଚଲେ। ତୁମେ ଗାଁ ସରକାର ନିନେ ତୁମେ। ଆରେ ଗୋପପୁର ଆମେ ବି ସରକାର। ହଉ, ଠିକ ଅଛେ, ସେମାନେ 5-5 ହଜାର, 10-10 ହଜାର ଛାଡ଼ିଥିଲେ। ତୁମେ କେତେ ଛାଡ଼ବ, ଯୁଡ଼ି କି ଗୁଟା ଛାଡ଼ବ? ତୁମେ ଯୁଡ଼ି ଦେବ କି ସିଙ୍ଗିଲ ଦେବ? ତମର ଲେଡିଜ ମାନଙ୍କର ଲାଗି। ଯୁଡ଼ି 30, ଯୁଡ଼ା 30। ବଏଲେ 30 ଟଙ୍କା। 35 ବାଲା ଗଜା। ଆଁ? 30,000। ଆଗ ତୋରଟା 3 ଦିନ ବେପାର ଚଲବା, ଆର ଦିନ ଭୋଟ। ଏ ବୁଆ, ଇ ସୁଭଦ୍ରା ତମେ ମାତ୍ର 5000 ପାଉଛ। ହଏ। ମାନେ ଗୁଟା ବରଷକେ 50,000 ଦେମି ବୋଲଛେ, ହେଟା ବି କେହି ଜାନୁନି ହୋଏ। ଆଁ? ହେ, ସରିଗଲା ନ। ନାଇଁ, ନାଇଁ, ହେଟା ନାଇଁ କହେବାର୍ ମୁଇଁ। ହଁ। ହେ କଥା ନାଇଁ କହେବାର୍। ତୁମର ମାଇକେ ମୁଇଁ କାଁ ବୋଲି ଟୁଣ୍ ଫିଟେଇକିରି କହେମି? ତୁଇ ଗୁଟେ ଏସ୍କେଡ଼ିଟା କାଏଁ ମାଝି? କାଁ ଏସ୍କେଡ଼ି? ହଁ, କେନ୍ତା ମାଝିଟେ ରେ ଭାବନୁ? କେନ୍ତା ମାଝି? ମୁଇଁ ପୁଟକି ମାଝିଟି। ପିଲାକେ ଭଲ୍ ନି ଲାଗବାର୍, ଜର୍ ଆନୁଛେ, ଟିକେ ଦେଖିକରି ଆସବ ବଲବୁ। ଆର୍ କାଁ ଜର୍ ଆନୁଛେ ବଏଲେ? ପିଲା ଖାଲି ଢେକିଆ ମାରୁଛେ ବଲବୁ। ହଁ। ପିଲା ହେବା କି ନାଇଁ ଯେ କେ ଜାନେ ବଲମି। ଢେକିଆ ବଏଲେ କାଣା ଗୋ? ଇଏ ମାଗୋ। ଇ ବୟସେ ଧରି ଅଛେ କାଁ ବମାର। ଡାକ୍ତର ଡାକ ଗୋ, ପଇସା ପତର ଯୁଗାଡ଼ କର। ଏ ମା। ହେନ୍ତା ବେମାର ହେଇଛେ ବଲବ। ମାରି ଦେଲା। ଜାନଛ କି ନି? ହଏ, ହଏ। ଆରେ ଇ ବୟସେ ଧରି ଅଛେ କାଁ ବେମାର। ଇ ବୟସେ ଧରି ଅଛେ କାଁ ବେମାର। ଡାକ୍ତର ଡାକ ଗୋ, ପଇସା ପତର ଯୁଗାଡ଼ କର। ହଏ ଗୋ। ହେ ତୁମର ମାଇକେ ଡାକି ଆନମି, ହେ ପଇସା ପତର ଯୁଗାଡ଼ କର। ତୋର ମା ବୁଆ ମରିଗଲେ ଭା? ପଇସା ପତର କଥା ନି ପଡ଼ବା ସଜନୀ। ହଁ। ମୋର ମାଇକେ ଦେଖିଲେ ହେ ଜରଟା ଛାଡ଼ବା। ଓ ହେ। ହଁ, ହଁ। ତୁମେ କୃଷ୍ଣଚନ୍ଦ୍ର ଭଗବାନ କି କାଣା? ବଏଲେ? ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥାନ୍ତ, ଭଲ୍ ଭଲ୍ କଥା, ଅଇନ ଅଇନ କଥା, ସୁନ୍ଦର ସୁନ୍ଦର କଥା ମାନେ କହେତ। ନାଇଁ ରେ, ହେ ଟାର୍ଗେଟ ର ଛୁଆ କୃଷ୍ଣଟେ ଆଇଥିଲା ଆମର ପଡ଼ାକେ। ଭଲ୍ ଭଲ୍ କଥା, ଅଇନ ଅଇନ କଥା କହୁଛେ ବୋତେ ଆମର ଗାଁ ମାତି କଥା ପକାତେ। ରାନ୍ଧଣା ସାଲେ, ଚୁଲ୍ ମୁଡ଼େ, ଭାତ ହାଣ୍ଡି ସାଲେ, ଗାଧଲା ଘାଟେ। ନି ତୁଇ କହୁଛୁ ମୋର ମାଇ ଲାଗି ମରି ଯିବି, ହଜି ଯିବି, ବିଷ ଖାଇବି। ଇ ଭଗବାନ ମାନେ ଏନ୍ତା କାମ କଲେ, ଆମର ନରମୁଷ ମାନେ ଟାର୍ଗେଟ ଡର ଦେଖିକିରି କାଣା ଶିକ୍ଷା? ଅଗା ମୂର୍ଖ! ମନ୍ତ୍ରୀ, ଚାର ବ୍ୟବସ୍ଥା କର। ଚାହାର ବ୍ୟବସ୍ଥା? ହଁ। ଆଜ୍ଞା, ଚାହା ଟିକେ ଆନି ଦିଅ ଆମର କୃଷ୍ଣକେ ଢୁଲିଆକେ। ରତ, ଯେ ଭଗବାନ ଏନ୍ତା କଲେ, ତମେ ତ ଜଗତ କର୍ତ୍ତା, ତମେ ତ ବିଶ୍ୱ ବ୍ରହ୍ମାଣ୍ଡର କର୍ତ୍ତା, ଆର୍ ତମେ ଗୁଟେ ମାଇକେ ତମେ ଭଲ ପାଉଛ। ରେ, ରେ, ପାପିଷ୍ଠ, କେନ୍ତା କଥା କହୁଛ ତୁମେ? ମହାମନ୍ତ୍ରୀ, ମହାରାଜ ବୋଲ। ଯେ ନାଇଁ, ନାଇଁ, ଏ ମହାମନ୍ତ୍ରୀ ମହାରାଜ ନି କହେବାର୍, କେତେ ମୂର୍ଖ କଥା କହୁଛନ୍। ଆରେ ଭଗବାନ ବିଶ୍ୱ କର୍ତ୍ତା, ଜଗତ କର୍ତ୍ତା, ସେ ବିଶ୍ୱ ବ୍ରହ୍ମାଣ୍ଡକେ ପାଳନ କରୁଛନ୍, ତୁମେ ବିଶ୍ୱ ବ୍ରହ୍ମାଣ୍ଡକେ ପାଳନ କରି ପାରବ କେଁ? ତ ଭଗବାନକେ କେନ୍ତା ସେ ତୁଳନା କରୁଛ? ହଏ ଗୋ, ସେମାନେ ଗଛ କର୍ତ୍ତା ହେଲେ, ଇ ଆମେ ଗଛ କର୍ତ୍ତା ନାଇଁ ହେଇପାରୁ, ସେମାନେ ଜଗତ ହଁ, ହଁ, କର୍ତ୍ତା ହେଲେ। ତୋର ଘର ଭିତରେ କର୍ତ୍ତା ହେବୁ। ଭଗବାନ ଯେ ଇ ସୃଷ୍ଟି ଇଟା କରିଦେଲା। ଏଇ, ଆମେ ନି କରବା। କାଣା କରୁଛ? ଏମେ ଛୁଆ ଜନ୍ମ କରୁଛନ୍ ଯେ, ହେଟା ସୃଷ୍ଟି ନି ପାଲବା। ହେଟା ନି ପଡ଼ବାର କଥା। ନି ଧନୀକେ ଧନ ଦର୍ଶନ ଭଗବାନ ତୁମେ ଦେଇ ପାରବ? ନାଇଁ ପାରୁ। ଏଁ? ନାଇଁ ପାରୁ। ନି ଧନୀକେ ଧନ ଦର୍ଶନ ଦେଇ ପାରବ? ନାଇଁ ପାରୁ। ଶତ୍ରୁକେ ସଂହାର କରସନ୍ ଭଗବାନ, କରି ପାରବ? ନାଇଁ ପାରୁ। ନି କରି ପାରବ? ନାଇଁ ପାରୁ। ନି ପୁତ୍ରୀକେ ପୁତ୍ର ଦର୍ଶନ ଭଗବାନ, ତୁମେ ଦେଇ ପାରବ? ପାରମୁ, ପାରମୁ, ପାରମୁ। ଯେନ୍ଟା ଆମର ଦ୍ୱାରା ହେବା ହେଟା ହଁ କରମୁ। ହେଲା? କାଁ ବୋଇଲା ସଖା? ହଏ ଗୋ, ଆଦେ, ହେନ୍ତି ଆଦେ ଆମର ଛୁଆ ଦୁଇଟା ନାଇଁ ହେଇଛନ୍ ଆମର, ଭଗବାନ କୃପାରୁ। ହଏ ଗୋ, ଇ ବିଶ୍ୱ ବ୍ରହ୍ମାଣ୍ଡ ସାରା ଯାର ଘରନେ ପୁତ୍ର ସନ୍ତାନ ନାଇନ, ସେ ଯଦି କହେବା, "ହେ ପ୍ରଭୁ, ମତେ ପୁତ୍ର ସନ୍ତାନ ନି ଦିଅ" ବୋଇଲେ, ତାହାକେ ଦେଇ ପାରବାର କେପାସିଟି ଥିଲେ ଯେ। ହଏ, ସବୁ ଯାକ। ନାଇଁ, ତୋର ଘର ଲାଗି ନି କହେବାର, ମା ପର ଖସୁଏନ୍। ପର୍ସନାଲ ମ୍ୟାଟରକେ ବୁଝି ନେସି। ଦୁତି ଗୋ, ତୁମେ ଚିନ୍ତା କରୁଛ ମାଇ ଭଞ୍ଜା ନି ଚଲେ ବୋଲି କରି। ହଏ, ହଏ। କାଁ ହେଲେ ନି ଚଲେ? କାଁ ହେଲା ଯେ? ହଏ। ନା ଗୋ ମାମୁ, କାଥି ଲାଗି କହୁଛି ଜାନିଛ? ଆଗ ନୀଳମଣି, ହେ ନୀଳ ମାଧଇ ଗୋ, ଏ କଳା କାନୁ ନୀଳ ମାଧଇ। ମାମୁ ଗୋ, ଆଗ ନୀଳମଣି, ନୀଳ ମାଧଇ ଗୋ, ଏ ଏ କଳା କାନୁ ନୀଳ ମାଧଇ। ଏ ଏନ୍ତା ଢୁଲିଆକେ ନାଇଁ ଆନବୁ, ଜୀବନ ନିଆ ଢୁଲିଆ ଇଟା ହେଲା। ତୁଇ କାଁ ସେ ଚମକଉଛୁ? ମୁଇଁ ଚମକିଟା। ଦୁତି କାଁ ହେଲା ବେଲକେ ମୁଇଁ ଇଆଡ଼େ ଟେକିକିରି ପଡ଼ିଦେନି, ମହା ମୁସ୍କିଲ। ତମେ ବୁଢ଼ା ବୁଢ଼ୀ ଲୋକ, ଇ ବିଚରିର ହାଲତ ଦେଖ। ଇତାର ଖାଲି ବିପାର, ଇ ବୁବୁରି ଖାଲି ପବନ ଭରି ଭରି ଏନ୍ତା ହେଇଛେ ଇ। କିଛି ନାଇଁ ନ। ଇଟା ଯେନକେ ଟାମଡ଼ି ଦେବ ସେନେ ଫସ୍ କରୁଛେ ଇ। ତେ ମାମୁଁ କେ ଟାନ୍ ଷ୍ଟ୍ରଙ୍ଗ ନାଇଁ ନ। କାଥି ଲାଗି କହୁଛେ ଜାନିଛୁ? ଆଗୋ ନୀଲମଣି, ନୀଳ ମାଧଇ ଗୋ, ଏ କଳା କାନୁ ନୀଳ ମାଧଇ। ହୋଏ, ହୋଏ। ମାମୁଁ ଗୋ, ଆଗୋ ନୀଲମଣି, ନୀଳ ମାଧଇ। ମାମୁଁ ଗେ, ଆଗୋ ରାଧାକେ ତ ବଲୁଛ ମାଇ ଗୋ, ମାଇ ସାଙ୍ଗେ ବିରତି କାହିଁ ଗୋ, ମାଇ ସାଙ୍ଗେ ବିରତି କାହିଁ? ରାଧାକେ ତ ବଲୁଛ ମାଇ ଗୋ, ମାଇ ସାଙ୍ଗେ ବିରତି କାହିଁ ଗୋ, ମାଇ ସାଙ୍ଗେ ବିରତି କାହିଁ? ଆରି କଥା ଗୋଟିକ ବୁଝାଇ କହେଲେ, ଆଜି କଥା ଗୋଟିକ ବୁଝାଇ କହେଲେ, ଆର୍ ବିପିନ ବଲୁଛେ ଶୁନମି ମୁଇଁ। ବିପିନ ବଲୁଛେ ଶୁନମି ମୁଇଁ, ନୀଲମଣି ନୀଳ ମାଧଇ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ, ନୀଲମଣି ନୀଳ ମାଧଇ ଗୋ, କଳା କାନୁ ନୀଳ ମାଧଇ। ନା ଗୋ ବାବୁ, ଇ କଥାବାର୍ତ୍ତା ମତେ ବୁଝେଇ ସୁଝେଇକିରି କହେବ ବେଲେ, ପ୍ରକୃତ କୃଷ୍ଣଚନ୍ଦ୍ର ଭଗବାନ ବନମି, ଆର୍ ତୁମର ମାଇକେ ବୁଝେଇ ସୁଝେଇ କରି କହେମି ନା ଗୋ ମା। ଇ ମାମୁଁ, ମାମୁଁ, ପଚାରି ଦେଲେ ମାମି ତାତିଛୁ। କୃଷ୍ଣଚନ୍ଦ୍ର ଭଗବାନ। ଯେ ସଜନୀ, ତୁମେ ତ ରାଧାକେ ମାଇ ବୋଲୁଛ, ଆର୍ ତୁମର ମାଇକେ ତୁମେ କେନ୍ତା କରି ଭଲ ପାଉଛ? ଇଟା ଦୁନିଆର ନୀତି ନିୟମ କେ ବୋଲୁଛ? ହଏ, ହଏ। ଯେ ନା ଗୋ, ତମେ ଚକେଲ ଖାଇବ କି ଫୁଡୁ ଗନବ? ହେ, ଫୁଡ ବି ଗନବୁ ଦରକାର ପଡଲେ। ଆର୍ ଭଲ୍ ଲାଗୁତେ ଟାଓ ଟାଓ ଖାଇଦେବୁ ନା ଗୋ। ଫୁଡ ବି ଗନବୁ? ଆର୍ ନାଇଁ ଭଲ୍ ଲାଗଲେ ଗନଲା। ନାଇଁ, ନାଇଁ, ମୁଇଁ ଦୁତିକେ କାଁ ଥିଲେ ଡାକିଛେ? ରାଧାର ପୁରକେ ଯିବେ ଆର୍ ମୋର୍ କଥା ମାନବେ ବୋଲିକିରି ମୁଇଁ ଦୁତିକେ ଡାକିଛେ। ସେଇ ଜାଗାରେ ଦୁତି କାଣା ପଚରଛନ୍? ରାଧାକେ ତ ମାଇ ବୋଲୁଛ, ଆର୍ ତମର ମାଇକେ ତୁମେ କେନ୍ତା କରି ଭଲ ପାଉଛ? ଇଟା ଦୁନିଆର ନୀତି ନିୟମ କେଁ? ହଏ, ହଏ। ଆରେ ଝାରପଟିଆ ଜଙ୍ଗଲି ହାତୀ ମାରି ଦେବା ଟଟି। ଆରେ ଝାରପଟିଆ ଜଙ୍ଗଲି ହାତୀ ମାରି ଦେବା ଟଟି ଯେ ମୋର ସରଗି, ସରଗି, ସରଗି ଫଲସା ଢେଟି। ଇଥୁ ଲାଗି ମୋର ରିଙ୍କୁ ଭାଇ ପଲେଇ ଆଇଛନ୍ କିନି। ହଏ, ହଏ। ବାବୁରେ, ଆରେ ଝାରପଟିଆ ଜଙ୍ଗଲି ହାତୀ ମାରି ଦେବା ଟଟି। ଆରେ ଝାରପଟିଆ ଜଙ୍ଗଲି ହାତୀ ମାରି ଦେବା ଟଟି ରେ ସରଗି, ସରଗି, ସରଗି ଫଲସା ଢେଟି। ଆମର୍ ସାଙ୍ଗେ ଦୁତି ତୁମେ ନାଇଁ ହେବ କଟି। ଆମର୍ ସାଙ୍ଗେ ଦୁତି ତୁମେ ନାଇଁ ହେବ କଟି ରେ ସରଗି, ସରଗି, ସରଗି ଫଲସା ଢେଟି। ୱାଇଗ ଢେଟି, ମୁନଗା ଢେଟି, ମାଖନ ଢେଟି, ଏ ମୋର୍ ସରଗି ଫଲସା ଢେଟି। ଖରା କାହିଁ ବରା ଗୋ, ପଣକା କେନେ ସିପାରା। କାହିଁ ଖରା କାହିଁ ବରା ଗୋ, ପଣକା କେନେ ସିପାରା। ବିଲେ କେନେ ହେବୁ ସାରି ଗୋ, ବୋଲେ ହେଉଛୁ ବାଉରି। ବିଲେ କେନେ ହେବୁ ସାରି ଗୋ, ବୋଲେ ହେଉଛୁ ବାଉରି। ଆରେ ବର୍ଷା ବତା କହୁଛେ ମୋର ଧନ ରେ। ହେ ରତରାକେ ଜାତି ବୋଇଲେ ଚାରଟା ହେତି। ବାବୁ, ତାହୁରୁ ବଢ଼ା, ତାହୁରୁ ବଢ଼ା, ତାହୁରୁ ବଢ଼ା, ତାହୁରୁ ବଢ଼ା, ତାହୁରୁ ବଢ଼ା, ଆର୍ ଖାଇମି, ଆର୍ ଖାଇମି, ଆର୍ ଖାଇମି। ଲାଷ୍ଟକେ ପେର୍ରି ହେଇକରି ପେଟ୍ ଫାଟି ଗଲେ କେନ୍ତା କରବୁ? ଫସା ପତର ବାମଲା ଯେ ସବୁବେଲେ ହେ ତିନିଟା ହେଇ ରହେଲା। ଏଁ? ନାଇଁ ବାମ ସଜନୀ। ଆର୍ ଗୁଟେ କଥା, କାହିଁ ଖରା, କାହିଁ ବରହା। ଖରା ମାନେ ତ ହଉଛ ଠେକୁଆ, ବରହା ମାନେ ହଉଛ ବରହା। ହେ ବରହା ଯେନ୍ ତୁସି ପାରସି, ହେ ଠେକୁଆ ମୁଇଁ ବି ତୁସମି ବୋଲେ ତୁତୁମା ନି ଫାଟି ଯାଏ? ଏଁ? ବାବୁରେ, ଆଗ ବର୍ଷା ବତା କହୁଛେ ମୋର ଧନ ରେ। ହେ ନତରାକେ ଜାତି ବୋଇଲେ ଚାରଟା ହେତି। ଇ ଝାରପଟିଆ ଜଙ୍ଗଲି ହାତୀ ମାରି ଦେବା ଟଟି। ଆରେ ଝାରପଟିଆ ଜଙ୍ଗଲି ହାତୀ ମାରି ଦେବା ଟଟି ରେ ମୋର୍ ସରଗି, ସରଗି, ସରଗି ପଲସା ଢେଟି। ଆରେ ରିଙ୍କୁ ବାବୁର ସାଙ୍ଗେ ତୁମେ ନାଇଁ ହେବ କଟି। ରିଙ୍କୁ ବାବୁର ସାଙ୍ଗେ ତୁମେ ନାଇଁ ହେବ କଟି ରେ, ପଲେଇ ଆସ ନରଦ ରାତି। ରିଙ୍କୁ ବାବୁର ସାଙ୍ଗେ ତୁମେ ନାଇଁ ହେବ କଟି ରେ, ପଲେଇ ଆସ ନରଦ ରାତି। ଏ ଝାରପଟିଆ ଜଙ୍ଗଲି ହାତୀ ମାରି ଦେବା ଟଟି ଗୋ, ସରଗି ପଲସା ଢେଟି। କୃଷ୍ଣ ବାବୁର ମୋହନୀ ସିନା। ଏ ରେ! କୃଷ୍ଣ ବାବୁର ମୋହନୀ ସିନା, ଢୁଲିଆ ବାବୁର ସଲକାତି। ତାକ୍ ଚପ୍, ତାକ୍ ଚପ୍, ତାକ୍ ଚପ୍, ତାକ୍ ଚପ୍, ତାକ୍ ଚପ୍, ତାକ୍ ଚପ୍। ତୁଇ ଆର୍ କେନେ କୁଟି ପାରବୁ ଯେନ୍ତା ଦିଶୁଛୁ ଯେ ଘରେ ମା। ଏ ହେ! କୃଷ୍ଣ ବାବୁର ମୋହନୀ ସିନା, ଢୁଲିଆ ବାବୁର ସଲକାତି। ମଲର ମଲର ନେ ହେବୁ ତୁତି, ଧରି ପଲାମି ଅଧରାତି। ଏ ରେ! ମାର୍ ଶାଲିକେ। ମାର୍ ଶାଲିକେ ଗୁଡ଼ ଗୁଡ଼ି ଯୋଉ ଧାନ ଖଳାକେ, ଡାକିଦେଲି ମୋର୍ ଗୋଡ଼ ଶଳାକେ, ପଲାରେ ଦୁଃଖ ଛାଡ଼ି ତାମଡ଼ି ଦେଖ। ଏ ତୁ ତୁମରି ଉନ୍ନା, ତୋର ଛୁଆକେ ହେଇଛେ ଚୁନ୍ନା। ଆରେ ଜାନଲା ବି ତାର କହିଲୁ ଗୋ ଦାଦା। ଲହର ଲଗେଇ, ଲହର ଲଗେଇ, ମିର୍ଚା ଚଗେଇ, ଧରିନି ମୋର୍ ରେ ଖୁସା ଟିକଲି ବସା। ଖୁସା ଜାନି ପାଟ ପସା, ଖୁସା ଜାନି ଅନେ। ତତେ ନୁରୁ ଥିଲା ଗୋ ଦୁତି, ହଏ ଗୋ ଦୁତି। ଆଗୋ ଦୁତି। ମୋର୍ ଦାଦା ମାନେ କେତେ ଧୁରୁ ଆଇଛନ୍ ଜାନିଛୁ? କେନୁ? କିଛି ନି, ଖାଲି ଟିକେ ଆଡଜଷ୍ଟ ହେଇଦେ, କର୍ ମାରିଦେବୁ ଖାଲି। ଏ ବା, ତମର କାକା ଠାନୁ ବଲ ଗୋ ମାତରୁ। କାକି ଗୋ। ହେ, ହେ, କାକି ବୋଲଛେ। ବଡ଼ମା ନାଇଁ ବାଲୁ। ବଡ଼ମା। ଟେକିଛୁ ଗୋ ମିଶି। ଯେ ସଜନୀ, ତୁମେ ରାଧାକେ କାଁ ହେଲା ମାଇଁ ବସଛ? ହଁ। ଆର୍ ମାଇଁକେ ତୁମେ କେନ୍ତା ଭଲ ପାଉଛ ବୋଲଛ? ଇ କଥା କହେଲେ ତୁମେ ରାଧାର ପରକେ ଯିବ? ରାଧା ନିକେ ଯିମି। ଯିବ ତ? ଯିମି ଗା। ସତ୍ କର। ସତ ଯିମି। ଆର୍ ନାଇଁ ଯାଇ ପାରଲେ ତୁମର ଠାନେ ରହେମି। ଛି, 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 ମୋର୍ ବୁଆ ନେ ରହେବ ବୋଲେ ଚଲବା। ମତେ ବେଲେ କାଁ ହେଲା ଯେ କରସୁ। ଆର୍ ରାଧାକେ ବେଲେ ଆମା, ମାମା, ମାମା, ମାମା। ତୁମେ ମାମା ହେଲ ନ, ଆର୍ ସେମାନେ ଯେ ଆମ୍। ଏ, ମୁଇଁ ବଡ଼ମା ହେନି ନ ପରେ। ହଁ। ବୁଝଲି, ବୁଝଲି। ଏକ୍ସପାୟରି ଡେଟ୍ ବି ଗଲାନ। ଯାଉ ଆର୍ ବର୍ଷେ 2 ବରଷ। ଯେ ସଜନୀ, ତାହେଲେ କହିଦେଲେ ଯିବ। କହିଦେଲେ ଯିମି। ଆଗ ଆଦ୍ୟ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା ଆଗ ବୁଝାଇ କହୁଛି ଶୁଣ ଦୂତିକା। ରାଧା ଜନ୍ମିଥିଲେ ରାଇ ନାମରେ, ଆଗ ମୁଁ ଜନ୍ମିଥିଲି ଦାମୋଦର ରୂପରେ ଯେ ଆମ୍ଭେ ପତି ପତ୍ନୀ ଜାଣ। ଆଗ ଯୁଗର ଶେଷରେ ଗୋ ରାଇ କହୁଛନ୍ତି, ଆଗ ଯୁଗର ଶେଷରେ ଗୋ ରାଇ କହୁଛନ୍ତି, ଦାମୋଦର ବଂଶୀଧର ପ୍ରଭୁ ମତେ କିପା ଛନ୍ଦ କଲ। ଦାମୋଦର ବଂଶୀଧର ପ୍ରଭୁ ମତେ କିପା ଛନ୍ଦ କଲ। ସଜନୀ, ଆଦ୍ୟ ବ୍ରହ୍ମକଳ୍ପ ସତ୍ୟ ଯୁଗରେ ରାଧାଙ୍କର ନାମ ଥିଲା ରାଇ, ଆର୍ କୃଷ୍ଣଙ୍କର ନାମ ଥିଲା ଯେ ଦାମୋଦର। ଦାମୋଦର। ସେହି ଯୁଗରେ ଆମେ ପତି ପତ୍ନୀ ରୂପେ ଜନ୍ମ ହେଇଥିନୁ। ଆଚ୍ଛା, ଆଚ୍ଛା, ଆଚ୍ଛା। ରାଇ ବୋଇଲେ, ପ୍ରଭୁ, କାଁ ବୋଇଲେ? ଏନ୍ତା ଗୁଟେ କଥାଟେ ମତେ ତୁମେ ଲୁକେଇଛ ବୋଇଲେ। ଏ ମା। ଇ ମାଝି ମନୁଷ ଭିତରେ କେନ୍ କଥା କେ ଲୁକାସି ହୋ? କେ ନାଇଁ ଲୁକାନ୍? କେ ଲୁକାସି କାଁ? ମୁଇଁ ତ ନାଇଁ ଲୁକାଏ। ଆଗୋ ଆଚାର୍ଯ୍ୟ ହଇଣ ଗୋ ଆମ୍ଭେ କହିନୁ, ଆଗୋ କେଉଁ କଥା ତୁମକୁ ଗୋ ଛନ୍ଦ କନୁ? ହଏ, ହଏ। ମତେ ଗୁଟେ ଆଶ୍ଚର୍ଯ୍ୟ ଲାଗିଗଲା, ମୋର ମାଝିକେ ମୁଇଁ କେନ୍ କଥା ଲୁକାନି ବୋଲିକି। ସତ୍ କଥା ଗୋ ବା। ସଜନୀ, ଆଗୋ ଆଚାର୍ଯ୍ୟ ହଇଣ ଗୋ ଆମ୍ଭେ କହିନୁ, ଆଗୋ କେଉଁ କଥା ତୁମକୁ ଗୋ ଛନ୍ଦ କନୁ? ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ରାଗି କହିଲେ ହେ ଚୁରା ପିରତି। କାଁ ବୋଇଲା? ଆଗୋ ରାଗି କହିଲେ ହେ ଚୁରା ପିରତି। ହଏ, ହଏ। କେଉଁ ପ୍ରକାର ନ କହିଲା ଶ୍ରୀପତି ଯେ, ଆଗୋ ମୁଁ କହିଲି ଶୁଣ ସଖୀ। ଆଗୋ ସ୍ୱାମୀ ଶ୍ରୀମାନ୍ୟର ଗୋ ଚୁରା ପ୍ରୀତି ନୁହେଁ। ଆଗୋ ସ୍ୱାମୀ ଶ୍ରୀମାନ୍ୟର ଗୋ ଦୂତୀ ଚୁରା ପ୍ରୀତି ନୁହେଁ। ମୋର ପୁଟକି ଗୋ, ମୋର ଟୁପକିରେ ଥାଏ ଅନମନେ ଚୁରା ପ୍ରୀତି। ଦୂତିକା ଗୋ ସଜନୀରେ, ଦୂତିକା ଗୋ ଥାଏ ଅନମନେ ଚୁରା ପ୍ରୀତି। ସଜନୀ, ରାଇ ବୋଇଲେ, ପ୍ରଭୁ, ମତେ ଚୁରା ପ୍ରୀତି କଥା ଯେତେବେଳେ ନି କହେଲେ ବୋଇଲେ, ମୁଇଁ ବୋଇନି ଲୋ ରାଇ, ଇ ସ୍ୱାମୀ ସ୍ତ୍ରୀ ମଧ୍ୟରେ ଚୁରା ପ୍ରୀତି ନି ହୁଏ। ନାଇଁ ହୁଏ। ଯଦି ଗୁଟେ ଝିଅର ହସ୍ତ ଗୁଟେ ପୁଅ ହସ୍ତରେ ଦେଇଦେଲେ, ତାକେ ବିବାହ ବନ୍ଧନରେ ବାନ୍ଧିଦେଲେ, ବାନ୍ଧିଦେଲେ। ସେମାନେ ମାନ୍ୟରେ ସ୍ତ୍ରୀ ପୁରୁଷ, ସତ୍ କଥା। ମାଝି ମନୁଷ, ଆଚ୍ଛା। ତାକର ଭିତରେ ଖୁଲମ ଖୁଲା ପ୍ୟାର ଥିସି। ହଁ। ଆରୁ ଚୁରା ପ୍ରୀତି କେନ୍ଟା? କେନ୍ଟାକେ କହେସନ୍? ଅଡ଼ପଟିଆ ମାନ୍ୟ ଜଣେକେ କରୁଥିବ। ଏଁ? ଆର୍ ତାହାକେ ଯଦି ପ୍ରେମ କଲ ବେଲେ, ବୋଇଲେ ଲୋକ୍ ଯଦି ଛି ଛି ଥୁ ଥୁ କଲେ ବେଲେ, ସେଟା ହେସି ଚୁରା ପ୍ରୀତି। ଅଡ଼ପଟିଆ ବେଲେ କାଣା ସେଟା? ହଗୋ, କାହାକେ କାକି ବୋଲୁଥିବ, ଓହୋ। କାହାକେ ନାନୀ ବୋଲୁଥିବ, କାହାକେ ଡେଢ଼ଶାଶ ବୋଲୁଥିବ। ହଁ, ବୁଝିଲି, ବୁଝିଲି। ଏଇଟା ଗୋଟେ ଅଡ଼ପଟିଆ ମାନ୍ୟ ନୁହେଁ ସେ? ହଁ ଗୋ ବା। ଏନ୍ତା ମାନ୍ୟ କରୁଥିବା ଯଦି ପ୍ରେମ କଲ ବେଲେ, ତାହାକେ କୁହାହେସି ଚୋରା ପିରତି। ତ ରାଇ ବୋଇଲେ, ପ୍ରଭୁ, ଏନ୍ତା ଘା ଚୁରା ପ୍ରୀତି କେଭେ କରତା ବୋଇଲେ। ଇଏ ମା ତମକୁ? ହଁ, ମୋର୍ ନିଜର ମାଝି ଗୋ। କାଁ ବୋଇଲେ, ତମେ କାଁ ବୋଇଲ? ମୁଇଁ ତଥାସ୍ତୁ କନି। ମୁଇଁ ଜାନୁଛେଁ। ମାଝିର କଥା ଯଦି ମନୁଷ ନି ମାନଲା ପିଲା, ସେ ଘର ଗଲା। ହେ କଥା ନାଇଁ, ଆମର କଥା ଦେଖ। କାଇଁ କାର କଥା? ତ ସେଟା ଗୁଟେ ଚୁରା ପ୍ରୀତି। ହଁ। ଆରେ କଳିଯୁଗ ମଧ୍ୟରେ ଗୁଟେ ଚୁରା ପ୍ରୀତି ଅଛେ। କାଣା ଗୋ ବାବୁ? ହଁ କର, ତମର ଘଇତା ଗାଇ ଠକିକିରି ଆଇଛ। ହଁ। ଯେତେବେଳେ କି ମୁଇଁ ଫୋନ କନି, ହଁ। ଆଗୋ ବାବୁ, ହଁ। କେନେ ଅଛ? ତମେ କେନେ ଅଛ? ହଁ। ମୁଇଁ ବଇନି ଯମୁନା କୂଲେ ଅଛେ। ହଁ। ମୁଇଁ ଗୋ ଆମର ବାରିଆଡ଼େ ଅଛେ। ଆମର ମନୁଷ ନି ନ ମା, ତମେ କଲେ କଲେ କଥା ହବା। ହେ ବାରତାରାକେ ଯାଇକିରି ହେଲୁ, ହେ କାନ୍ଦି ତାରେ ଯାଇକିରି ହେଲୁ। ହେଟା ଗୁଟେ ଚୁରା ପ୍ରୀତି। ଓହୋ, ମୁଇଁ ବି ତ ଦେଖୁଛେଁ ମୋର୍ ଦୁହି ଆଖିରେ, ଯାହାକେ ଦେଖିଲେ ହେଲୋ, ଯାହାକେ ଦେଖିଲେ ହେଲୋ କରୁଛନ୍ ଗୋ ମାମୁଁ, ମୁଇଁ ଦେଖିନି। ହେଲେ ମୁଇଁ ବଏଲି କି ମା ଗୋ ଭଗବାନ, ମୁଇଁ ମୋବାଇଲଟେ ଘିନ୍ତି କାରେ ବଏଲି। ଆର୍ ପିଟି ମାରି ହେଇଥିନି। ଆଗୋ ଉଧା ବାରବା, ମତେ ମୋବାଇଲଟେ ଘିନି ଦିଅ ବଏନି, ଯେ କାଁ ବଏଲେ ମତେ ଜାନିଛ? ଏ ତୁଇ ମୋବାଇଲ ଧରବୁ, ତୁଇ ମୋବାଇଲ ଧରବୁ, ତୁଇ କାନେ କଥା ହେବୁ ବଏଲେ ମୁଇଁ ଦାଁତ କାଁ ଚାବି କରି ରହେନି, ଟଙ୍କା କମେଇକିରି କାଁ କରମି, ମୁଡ୍ ସାଲା ନେମି କାଁ ବସି ମୁଇଁ। ଯେ ସଜନୀ, ଯେ ତମେ ଭାବୁଛ ମୋବାଇଲଟେ ମୁଇଁ ବି ଘିନିମି ବୋଲିକିରି। ହଏ, ହଏ। ଆଜି ମୋର୍ କଥା ମାନ, ତମକୁ ସିଓର ମୋବାଇଲଟେ ଘିନିଦେମି ମୁଇଁ। ନା ଗୋ, ସତେ ଘିନିଦେବ? ଏଡ଼କି ଇଟା ଗୁଟେ ଭିତରେ ଚାପି ଦେଇଥିବ ମତେ। ଯେ ସଜନୀ, ରାଇ ବୋଇଲେ, ପ୍ରଭୁ, ଏନ୍ତା ଗୁଟେ ଯୁଗରେ ଜନ୍ମ ହେମା ବୋଇଲେ, ମୁଇଁ କାଁ ବଏନି? କାଁ ବଏଲା? ଆଗୋ ସୁବାହୁ ଦ୍ୱାପରେ ଗୋ ତୁଇ ହେବୁ ରାଧା, ଆଗୋ ମୁଁ କୃଷ୍ଣ ମେଘ ମାଇ ଭଣଜା। ହଏ, ହଏ। ଇ ଯୁଗେ ନି ଭଏ, ସୁବାହୁ ଦ୍ୱାପରେ ତୁମେ ରାଧା ରୂପରେ ଜନ୍ମ ହେବ, ଆର୍ ମୁଇଁ କୃଷ୍ଣ ରୂପରେ ଜନ୍ମ ହେମି ବଏନି। ଆଚ୍ଛା, ଆଚ୍ଛା, ଆଚ୍ଛା। ସଜନୀ, ଆଗୋ ସୁବାହୁ ଦ୍ୱାପରେ ତୁଇ ହେବୁ ରାଧା, ଆଗୋ ମୁଁ କୃଷ୍ଣ ମେଘ ମାଇ ଭଣଜା। ହଏ ଗୋ। ଚୁରା ପିରତି ହେବ ବଡ଼ ମଜା। ଇ କପିସ ଜାଣିଛନ୍ତି ମାଇ ଭଣଜାରେ, ଆମ୍ଭେ ପତି ପତ୍ନୀ ଜାଣ। ଆଚ୍ଛା, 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 ଆଚ୍ଛା। ଇ ଗୋପଲ ଲୋକାନ ଜାଣୁଛନ୍ ଯେ ରାଧା କୃଷ୍ଣ ମାଇ ଭଞ୍ଜା ବୋଲି କରି। ରାଧାକୃଷ୍ଣ ମାନ୍ୟରେ ପତି ପତ୍ନୀ। ପତି ପତ୍ନୀ। ଚୁରା ପ୍ରୀତି କବାର୍ ଲାଗି ଖାଲି ମାନ୍ୟ ବଦଲେଇ ଦେଇଛନ୍, ମାନ୍ୟରେ ମୁଇଁ ମାଇ ବଲସି, ଆର୍ ସେମାନେ ମତେ ଭଞ୍ଜା ବଲସନ୍। ଓଏ, ଖଞ୍ଜା ଖୋପା ମାଇନ୍ ବଲବୁ। ହଁ, ହଁ। ହଏ, ହଏ। ଆଗୋ ଗମ୍ପା ସିନା ଜାଣିଛନ୍ତି ମାଇ ଭଣଜା ଗୋ, ଆମ୍ଭେ ପତି ପତ୍ନୀ ଜାଣ। ହଏ, ହଏ। ଆଗୋ ବିଧାତା ଲେଖନ କେ କରିଏ ମନ। ଆଚ୍ଛା, ଆଚ୍ଛା। ଭଣେ ଅଧମ ବିପିନ ସଜନୀ ଗୋ, ଚଲ ରାଧିକା ଭୁବନ। ହଇ ଗୋ ସଜନୀ, ହଁ, ହଁ। ତାହେଲେ ତୁମର କଥା ମୁଇଁ କହିଦେନି, ହଁ। ତାହେଲେ ଖାଇ ମୋର ମାଇକେ ଆନିଦେବ। ନା ଗୋ ବାବୁ। ବାବୁ। ଆଜି ନ ଆନିଦେଲେ ଯେ କି ବେଲେ। ହଏ ଗୋ ଆମର ଦୂତୀ ସଇ। ହଏ, ହଏ। ଏ ଘାଏ ମୋର କନକ ଚମ୍ପା। ଏ ମା ଗୋ। ଇ ମୋର ମନ ନାଇଁ କର ଗିଲା ରେ ଘାଏ। ଏ ବାଗିଲା ବୋଲେ କାଣା? ମନ ରହି ଯାଏ ରାନୀ କରି ତାକେ, ଦୂତୀ କ ମନ ରହି ଯାଏ ରାନୀ କରି ତାକେ, ମନ ରାଗି ଯାଏ ରାନୀ କରି ତାକେ। ଏ କରି ଅଛେ ଗଲାର ମାନରେ ଘାଏ। ହଏ ଗୋ ଥରେ ଯ ମୋର କନକ ଚମ୍ପା। ମୋର ମନ ନାଇଁ କରେ ଗିଲା ରେ ଘାଏ। ହଏ ଗୋ ଥରେ ଯ ମୋର କନକ ଚମ୍ପା। ଆଗୋ ରେଡ଼ି ଝୁମୁ ଝୁମୁ ପରି ପାୟଲ, ଆଖିର୍ କଜଲ ଛଟା, ସିଗିମରା ଦିହି ଡଉଲୁ ଡାଉଲୁ ପାଦେ ଲଗେଇଥିଲେ ଅଲତା। ରେଡ଼ି ଝୁମୁ ଝୁମୁ ପରି ପାୟଲ, ଆଖିର୍ କଜଲ ଛଟା, ସିଗିମରା ଦିହି ଡଉଲୁ ଡାଉଲୁ ପାଦେ ଲଗେଇଥିଲେ ଅଲତା। ଟିକେ ସରକ ଯା ଯା କରି, ଟିକେ ସରକ ଯା ଯା କରି, ଟିକେ ସରକ ଯା ଯା କରି। ଏ ନାଇଁ ଗଲା ଜୀବନ ଗଲା, ହାୟ ହାୟ, ଏ ନାଇଁ ଗଲା ଜୀବନ ଗଲା, ଏ ନାଇଁ ଗଲା ଜୀବନ ଗଲା ରେ ଘାଏ। ସଖା, ଜୀବନରେ ଦୂତୀ ଗୁଟେ ଦେଖବ ଏନ୍ତାଟା, ଆର୍ ମାହାଜି ଗୁଟେ କରବ ଏନ୍ତାଟା। ବୁଝିପାରିଲ? ବୁଝିପାରିଲ? ଜୀବନରେ ଦୂତୀ ଭଳିଆ କାମ କେହି ନି କରିପାରେ। ବମ୍ ଧରିକିନି ରେ, କାଲ୍ ମୁଇଁ ପିଲାର ଗୁଲଗୁଲା ସୁଲସୁଲା ଦେଖନି, ଜବରଦସ୍ତି ଯା ବଏଲା କିନି, ବଏଲା ଇଟା ଲାଇଟ୍ ଧରିକିରି ଯାଇଥିନି, ତ ମାଇଲା ସୁରା ମାଲି ଦେଇ ଯା, ଲିଭେଇ ନାଇଁ ଜାନବାର୍। ବାଃ, ଲିଭେଇ ନାଇଁ ଜାନୁଛୁ? ହଁ, ପିଲା। ସୁଇଚ୍ କେ ଚିପି। ଜଗ ଯାଇଥିଲ ନ, କାଣା ଆଇଲ? କାଣା କହେଲା ଅଛେ? ହଁ? ମତେ ବୁଢ଼ା ଦୁଇଟା କୁଦେଇ ଆନଲେ। ହଁ, ଏ ବୁଢ଼ା ବୁଢ଼ୀ କେ ନାଇଁ ଖେଦବା ଯାର୍, କିଏ ଖେଦବା? ହଁ ରେ, କାର ମୁହାଁ, ଏଡ଼େ ଏଡ଼େ ମୁଡ଼ ହେଇଥା, କାଁ ବୁଢ଼ା ଯେ ମା ଗୋ। ଏଡ଼େ ଏଡ଼େ ମୁଡ଼। ସାଇରାମ ବାବା। ଆଁ? ଆଗୋ ବାବୁ। ଇ ସାଇରାମ ବାବା ମାନେ ବି କୁଦାସନ୍। ଯେ ଶୁନ ତ, ହଁ। ହେତେ ସୁଲ ବାରନି, ତ ସକାଲ ପାଇଗଲେ, ସକାଲ ପାଇଗଲେ ତ ମୁଇଁ ଯିମି। ଯେ ମତେ ଟଙ୍କା 100-50ଟା ଦିଅ, ଗାଡ଼ି ଭଡ଼ା କରିକିରି ପଲାମି। 50-100 ଟଙ୍କା? ହଏ। ହଁ, ହେନ୍ତା ବୋଲେ ବାବୁ, ଇ 50-100 ଟଙ୍କାରେ ତୁମେ ରାଧାରପୁର କେ ଯାଇ ପାରବ? ହେଟା ତ ଯିମି ଗାଡ଼ି ଭଡ଼ାଟା। ହେଲେ ମୁଇଁ ଜାଣା ବେଲେ ତାଣା ଦେଇ ପାରବ କାଁ? ଆରେ ତୁମେ ଗୁଟେ କଥା କହିଥିଲେ କେତେବେଲୁ ରାଧାରପୁର କେ ଯାଇ ସାରତନ। ମୁଇଁ ଦେବ କି ନାଇଁ ଗାଁ? ହଁ, କରବେ କି ନାଇଁ ବୋଲି ଅପସରି କି ନାଇଁ ମାଗବା ନା ଗୋ ମା। ଏ, ମାମୁ, ମାମୁ, ମାମୁ ଗୋ, ମାମୁ। ତ ସଜନୀ, ଆମେ ସେ ମମତା ବଗର୍ତ୍ତି, ସେ ଭଉଣୀ ଆସିକି କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ଆଉ ତାଙ୍କୁ ମା ସୁରେଶ୍ୱରୀ ମହେଶ୍ୱରୀ ଘଣ୍ଟ ଘଡ଼ି ରଖିଥାନ୍ତୁ ଆନନ୍ଦ ଦେବା। ହରି ବୋଲ। ଆଉ ଏକ ବାର। ହରି ବୋଲ। ସଜନୀ, ଆମେ କେନ୍ ଉପଲକ୍ଷେ ଆସିଛୁ ଆଜି? ଆମର ଭଉଣୀ ମାନଙ୍କର ଭାଇଜଉନ୍ତିଆ ଉପଲକ୍ଷେ ଆମେ ଆସିଛୁ। ସତ୍ କଥା। ତ ସଜନୀ, ହଁ। ପ୍ରଥମରେ ଭାଇଜଉନ୍ତିଆ କିଏ କରିଥିଲା? ହଁ। ଆର୍ ମା ଦୁର୍ଗାଙ୍କର ପୂଜା କିଏ କରିଥିଲା? ହଁ। ତାହେଲେ କହିଦେଇକିରି ଆମେ ଧୀରେ ଧୀରେ ଆଗକେ ଯିବାକେ ପଡ଼ବା। ନି ହେଲେ ମୋର୍ ଭଉଣୀ ମାନଙ୍କର କାଣା ମହତ୍ୱ ରହେଲା ନାଇଁ କିରି? ତ ସଖା, ଶୁଣ ଶୁଣ ଦୂତୀ କାଗ ଦେଇ କରି ମନ, ଆଗ ଦେଇ କରି ମନ, ଆଗ ଯାହା ପୁରାଣରେ ଅଛି ଦେବୀ ଗୋ ପ୍ରମାଣ, ଆହା ଦେବୀ ଗୋ ପ୍ରମାଣ। ଜୟ ରାମ ଜୟ ରାମ ଜୟ ଜୟ ରାମ, ରାଜୀବ ଲୋଚନ ରାମ ଦୁର୍ବା ଦଳ ଶ୍ୟାମ। ମଥୁରାରେ ଜନ୍ମ କୃଷ୍ଣ ଗୋପରେ ବଢ଼ିଲେ, ଆଗୋ ଗୋପରେ ବଢ଼ିଲେ। 8 ବର୍ଷ ପୂର୍ଣ୍ଣ କାଳେ ଗୋ ମଥୁରା ସେ ଗଲେ, ଆହା ମଥୁରା ସେ ଗଲେ। ଏ ଦେଖି କଂସ ପାପିଷ୍ଠ ଗୋ କୃଷ୍ଣକୁ ମାରିବା, ଆହା କୃଷ୍ଣକୁ ମାରିବା। ହେ ମାରିବା ପାଇଁ ଗୋ ଦୂତୀ ଅକ୍ରୁର ପଠାଲା। ହେ କି ସଜନୀ? ହଏ କି କଳା କାହ୍ନୁ? କୃଷ୍ଣ ଜନ୍ମ ହେଲେ ମଥୁରାରେ, ଗୋପରେ ଆସିକରି ବଢ଼ଲେ। ବଢ଼ଲେ। ପୁଣି ଗୋପପୁରରୁ ଫେନ୍ ମଥୁରାକେ ଗଲେ। ଗଲେ। କେତେ ବର୍ଷେ? କେତେ? କୃଷ୍ଣକୁ 8 ବର୍ଷ ରହିଲେ ଗୋପପୁରେ, 8 ବର୍ଷ। ହଏ। ହେଲେ 8 ବର୍ଷ ହଉଥିଲା, ହଁ। ସେ କଂସକେ ମାରବାର ଲାଗି ମଥୁରାକେ ଗଲେ। ହଏ, ହଏ। ଯେତେକେ ମଥୁରାରେ କଂସକେ ମାରିକରି, ହଁ। ସେଇ ବାବୁରେ ଉଗ୍ରସେନକୁ ରାଜ୍ୟ ଦେଇକରି କୃଷ୍ଣ ପଲେଇ ଆଇମି ବୋଲୁଥିଲେ। ହଏ, ହଏ। ଆଗୋ ଏହି ସମୟରେ ଜରାସଣ୍ଢ ଯେ ଆସିଲା, ଜରାସଣ୍ଢ ଯେ ଆସିଲା, ମଥୁରାକୁ ହୁଲସ୍ତୁଲ କରି ସେ ଦେଲା। ବାବୁରେ, କଂସ ଥିଲା ବେଲକେ କୌଣସି ରାଜ୍ୟ ଦେବ ଗଣମାନେ ମଧ୍ୟ ମଥୁରାକେ ପ୍ରବେଶ ନି କରି ପାରୁଥାଇ। ମଥୁରାକେ କେ ପ୍ରବେଶ ନି କରି ପାରୁଥାଇ। ଢୁକି ନି ପାରୁଥାଇ। କଂସ କେତେ ପରାକ୍ରମୀ ଜାଣିଛ? ସ୍ୱର୍ଗ ମର୍ତ୍ତ୍ୟ ପାତାଳ ତିନି ପୁର ଦେବ ଦାନବ ମାନବ କେହି ନି ପାରନ୍। କେହି ନି ପାରନ୍। ଦେବତାମାନଙ୍କୁ କଂସ ପାଦ ତଲେ ଖଟଉଥିଲା। ଖଟଉଥିଲା। ତ କଂସ ଯେତେବେଳେ ମରିଗଲା, କଂସ ଯଦି ମରିଗଲା, ତେଣୁ କାଣା ହେଲା? କାଣା ଗୋ? ଜରାସଣ୍ଢ ଆକ୍ରମଣ କଲା କେନକେ? ମଥୁରାକେ। ହେଲେ ମଥୁରାରେ ତ କୃଷ୍ଣ ଅଛନ୍। ଅଛନ୍। ଆଗୋ ଯେତେବେଳେ ଜରାସଣ୍ଢ ଦୂତୀ ଗୋ ମଥୁରା ଆସିଲା, ଯୁଦ୍ଧ ପାଇଁ ମଥୁରାକୁ ଏ ସେଇ ଯୁଦ୍ଧ ଯେ ଆଇଲା। ଦେଖି କୃଷ୍ଣ ଜରାସଣ୍ଢ ଆର ରୂପ ଦେଖି କରି, ଆଗୋ ଯୁଦ୍ଧ କରିବା ପାଗି ଗୋ ଆର ହୋଇଲେ ପ୍ରସ୍ତୁତି। କି ସଜନୀ? ଯେତେବେଳେ କି ଜରାସଣ୍ଢ ଆକ୍ରମଣ କଲା ସେଇ ମଥୁରାକେ, ସେଇ ମଥୁରାରେ ଯେତେବେଳେ କି କଂସକେ ମାରିକିରି କୃଷ୍ଣ ଅଛନ୍। ଆଉ କିଛି ଦିନ ପରେ ଗୋପପୁରକେ ଆସିବେ ବୋଲି ଭାବିଥିଲେ। ଗୋପପୁରରେ କଥା ଦେଇଥିଲେ, 16ସହସ୍ର ଗୋପୀ ମଧ୍ୟ ରାଧାଙ୍କୁ ଏବଂ ତାଙ୍କର ମାକୁ ମଧ୍ୟ କଥା ଦେଇଥିଲେ ଯେ ମୁଇଁ ମଥୁରାରୁ ପଲେଇ ଆଇମି ଗୋ ମା, ମୋ ଲାଗି ଚିନ୍ତା ନି କର ବୋଲିଥିଲେ। ହେଲେ କୃଷ୍ଣ ମଥୁରାକେ ଗଲା ମରସି ଆରୁ ଗୋପପୁରକେ ନି ଆସିଲେ। କାଥି ଲାଗି? ଜରାସଣ୍ଢ ଲାଗି। ସେଇ ଜରାସଣ୍ଢ ସାଙ୍ଗେ କୃଷ୍ଣଙ୍କର ଯୁଦ୍ଧ ହେଲା ପିଲା। ଯେତେବେଳେ କି ଯୁଦ୍ଧ ହେଲା, ଆଗୋ ଜରାସଣ୍ଢକୁ ଗୋ ଦୂତୀ ଆର୍ ନ ପାରିଲେ କୃଷ୍ଣ। ଆର୍ ଜରାସଣ୍ଢକୁ ଗୋ ଦୂତୀ ଆର୍ ନ ପାରିଲେ କୃଷ୍ଣ। ଆଗୋ ପଛେ ପଛେ ଗୁଡ଼ାଗିଲେ ଆର୍ ଜରାସଣ୍ଢ ପୁଣ। ଡରି କରି ଶ୍ରୀକୃଷ୍ଣ ଗୋ ଆଗୋ ଗଲେ ତ ପଲାଇ। ସହସ୍ର ଯୋଜନ ଦୂତୀ ଆଗୋ ଦ୍ୱାରିକାରେ ପୁରୀ। ସଜନୀ, ଜରାସଣ୍ଢ ଆର୍ କୃଷ୍ଣଙ୍କ ଯେତେବେଳେ କି ଯୁଦ୍ଧ ଚାଲଲା, କୃଷ୍ଣ ଜରାସଣ୍ଢକେ ନି ପାରଲେ। ଯେତେବେଳେ କି ଜରାସଣ୍ଢ କୃଷ୍ଣ ନି ପାରଲେ, ସେଇ ଯୁଦ୍ଧ କ୍ଷେତ୍ରରୁ କୃଷ୍ଣ ଦୌଡ଼ି ଦୌଡ଼ି ପଲେଇ ଯାଉଥନ୍। ଯେନ୍ତା କୃଷ୍ଣ ଦୌଡ଼ି ଦୌଡ଼ି ପଲାଲେ, ଦୌଡ଼ାଲା ହେତକେ ବୁଝ ଜରାସଣ୍ଢ କୃଷ୍ଣକେ। ଓ ଶିବକେ ଯେନ୍ତା ଷଣ୍ଢ ବଲଦ ଦୌଡ଼ାସି, ହେନ୍ତା ଦୌଡ଼ାଲା ଜରାସଣ୍ଢ କୃଷ୍ଣକେ। କୃଷ୍ଣ କାଁ କରମି, କାଁ କରମି ବଏଲେ, ସହସ୍ର ଯୋଜନ ଦ୍ୱାରିକା, ସେ ଦ୍ୱାରିକାକେ ପଲେଇ ଗଲେ କୃଷ୍ଣ। ପାତାଳପୁରରେ ଜଳମଗ୍ନରେ ଦ୍ୱାରିକା ଅଛେ। ସେଇ ଦ୍ୱାରିକାକେ ଯେତେବେଲେ କୃଷ୍ଣ ପଲେଇ ଗଲେ, ଦ୍ୱାରିକାରେ ଲୁକଲେ। ଆଚ୍ଛା, ଆଚ୍ଛା। ହେଲେ ସଜନୀ, ଯଦି ଘରର ମୁରବୀ, ତୁମେ ହେଲ ଘରର ମୁରବୀ। ଏଁ? ଯଦି ଘରର ମୁରବୀ ତୁମେ, ତୁମକୁ ଯଦି ଜର ହେଲା, ତୁମର ଘରର ଲୋକ ସବେ ସୁଖ ଶାନ୍ତିରେ ଖାଇବେ କା ଭାତ ମୁଠେ? ଭାତ, 5 ଦିନ ତ ହାଣ ନି ବସେ ଘରେ। 5 ଦିନ ତକ୍ କି ଖାନ୍ ନି? ଖାନ୍ ନି। ତ ସଜନୀ, ତୁମର ଘରର ତୁମେ ବି ମୁରବୀ, ତୁମକୁ ଯଦି ଜର ହେଲା ବେଲେ ତୁମର ଘରର ଲୋକ ଭଲ୍ ଆର୍ କେନେ ରହେବେ? ସୁଖ ନାଇଁ କାର ମନ। ତ ଯେତେବେଳେ କି ଜରାସଣ୍ଢକେ କୃଷ୍ଣ ନାଇଁ ପାରଲେ, ଆର୍ ଯେତେବେଳେ କି ଯାଇକରି ଦ୍ୱାରିକାରେ ଲୁକିଛନ୍, ଏଇ ସମୟରେ ବାବୁରେ ଦ୍ରୌପଦୀ ଚିନ୍ତା କଲା, କାଁ ବୋଲେ? ଦେଖ ତ, ଯିଏ କି ବିଶ୍ୱକର୍ତ୍ତା, ଜଗତକର୍ତ୍ତା, ଯିଏ କି ବିଶ୍ୱ ବ୍ରହ୍ମାଣ୍ଡକେ ଜରିଛେ ମୋର୍ ଦଦା, ମୋର୍ ଦାଦା ଦେଖ ତ ଆଜି ଜଣେ କୋନୋ ନେଇ ପାରଲା ଯୁଦ୍ଧ କ୍ଷେତ୍ର, ଆସିକି ଲୁକିଛେ ବୋଇଲେ। ଲୁକିଛେ ବୋଇଲେ। କେଡ଼େ କେଡ଼େ ହିନସ୍ତା। ଘୋର ଅପମାନ ଗୋ ବା। ଘୋର ଅପମାନ ନୁହେଁ ସେ? ତ ସଜନୀ, ଆଗୋ ତେଣୁ କରି ଦ୍ରୌପଦୀ ଆର୍ ମନେ ଚିନ୍ତା କଲା। ଆଗୋ ମାତା ଦୁର୍ଗାଙ୍କ ପାଶେ ଯାଇ ଗୋ ଯାଇ ଉପାସ କରିଲା। ଯୋଗମାୟା ଜଗରୂପା ଆଗୋ ମହାଦୁର୍ଗା ତୁହି। ତ୍ରେତୟା ଯୁଗରେ ମାଗୋ ରାବଣ ମାରିଥିଲୁ ତୁହି। ବାବୁରେ, ସେଇ ଦ୍ରୌପଦୀ ମା ଦୁର୍ଗାଙ୍କର ପାଶରେ ଯେତେବେଳେ ଯାଇକିରି ତପସ୍ୟା କରୁଛେ ଏବଂ ପୂଜା ଆରମ୍ଭ କରୁଛେ, ହେ ମା ଦୁର୍ଗା, ଦୁର୍ଗତି ନାଶିନୀ, ସେଇ ତ୍ରେତୟା ଯୁଗରେ ମୋର ଭାଇ ରାମ ଅବତାର ହେଇଥିଲେ ଯେନ୍, ତୋତେ ସୁମରଣା କଲେ ବୋଲି ରାବଣ ରଥରୁ ତୁଇ ପଲାଲୁ ବୋଲି ରାବଣକେ ମୋର ଭାଇ ମାରି ପାରଲେ। ମାରି ପାରଲେ। ଆଜି ଏନ୍ତା ଜରାସଣ୍ଢକେ ଯେତେବେଳେ ମୋର ଭାଇ ଆନିକିରି, ମୋର ଭାଇକେ ଜରାସଣ୍ଢ ଯେତେବେଳେ କୁଦେଇଛେ, ହିନସ୍ତା କରିଛେ, ଇ ବିଶ୍ୱ ବ୍ରହ୍ମାଣ୍ଡ ସାରା ହିନସ୍ତା କରିଦେଲା ଗୋ ମା ବୋଲିକିରି ଯେତେବେଳେ ତପସ୍ୟା କଲା, ଆଗୋ ଏକ ଦିନ ଏକ ରାତି ଆଗୋ ପୂଜା ଆରମ୍ଭିଲା। ଆଗୋ ଭାଇଙ୍କର ଲାଗି ଦୂତୀ ସବୁ ସେବା ଯେ କରିଲା। ତେଣୁ କରି କଳି ଯୁଗେ ମାତା ଦୁର୍ଗାଙ୍କୁ ଯେ ଘରେ ଘରେ କିମ୍ବା ଶାସ୍ତ୍ରେ ଦୂତୀଙ୍କ ପୂଜା କରନ୍ତି ସର୍ବେ। ସଜନୀ, ସେଇ ମା ଦୁର୍ଗାଙ୍କୁ ଯେତେବେଳେ ସେଇ କୃଷ୍ଣଙ୍କର ଭଉଣୀ ସୁଭଦ୍ରା ଯେତେବେଳେ ଦୁର୍ଗାଙ୍କୁ ପୂଜା କଲା, ହେ ମା ଦଶଭୁଜା ଦୁର୍ଗା, ହେ ମା ଦୁର୍ଗତି ନାଶିନୀ, ମହିଷା ମର୍ଦ୍ଦିନୀ ମା, ତୁଇ ସଦା ସର୍ବଦା ମୋର ଭାଇକେ ସୁଖମୟ ରଖିଥା, ଜୟ ହୋ ମୋର ଭାଇର ବୋଲି କରି ସେ ଯେତେବେଳେ ଏକ ଦିନ ଏକ ରାତି ତପସ୍ୟା କରିଛେ, ତେଣୁ ମା ଦୁର୍ଗା ଆବିର୍ଭାବ ହେଲେ। ଆର୍ ତାକୁ ବରଦାନ ଦେଲେ, ଇଏ କିଛି ଅସୁବିଧା ନି ହୁଏ, ସେଥିରୁ ପଲାୟନ ବି ମୁଇଁ କରୁଛେ ବଏଲେ। ତ ସଜନୀ, ଆଗ ସେଥୁ ପାଇ କଳି ଯୁଗେ ଏ ଭାଇ ଜୁତ୍ୟା କରିନ। ଆଗ ଭାଇଙ୍କର ଜୟ ହେଉ ଆର ବଲି କ ସଜନୀ। କଳି ଯୁଗେ ପାରନ୍ତି ଯେ ସର୍ବ ପାପମାଲି। ଆଗ ଦ୍ୱାପର ଯୁଗର ହର୍ଷ ଦୂତୀକ କରିଲି ଗାୟନ। ସଖା, ତେଣୁକରି ସେଇ ଦ୍ରୌପଦୀ ଗୁଟେ ଦିନ ଏବଂ ଗୁଟେ ରାତି ତପସ୍ୟା କରିଥିଲେ ବା ଦୁର୍ଗାଙ୍କୁ ପୂଜା କରିଥିଲେ ବୋଲିକରି, ତାଙ୍କର ଭାଇଙ୍କର ଲାଗି ବୋଲିକରି ଏଇ କଳିଯୁଗ ମଧ୍ୟରେ ସେଟା ଆମେ ପାଳନ କରୁଛୁଁ ଭାଇ ଜୁତିଆ। ହେଲେ ସେ ନି ଭାବି ଯେ ଏଇଟା ଭାଇ ଜୁତିଆ ପାଳନ ନୁହେଁ ସେ। ହେଲେ ସେ ମୋର୍ ଭାଇର ତାର ପ୍ରତିଶୋଧ ମୋର୍ ଭାଇ ନେବା, ମୋର୍ ଭାଇର ଜୟ ହଉ ବୋଲିକରି ସେ ତପସ୍ୟା କରିଥିଲା। ତ ସଜନୀ, ତେଣୁକରି କଳିଯୁଗେ ଆମେ ତାହାକେ ପାଳନ କନା ଭାଇ ଜୁତିଆ ବୋଲିକରି। ଜୁତିଆ ବୋଲିକରି। ଇ କଳିଯୁଗେ ଆମେ ପାଳନ କନା, ତେଣୁକରି ଆମେ ଭାଇ ଜୁତିଆ ବୋଲିକରି। ହଏ ଗୋ, ହଏ ଗୋ। ନେଲେ ଦ୍ରୌପଦୀ ଭାଇ ଜୁତିଆ କାଣା ଯେ ସେଟା ନି ଜାନି କି ଭାଇ ଜୁତିଆ ନି କରି। ହଏ, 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 ହଏ। ସେ କରିଥିଲା ମୋର୍ ଭାଇର ପରାଜୟ ହଉ। ଓ ମୋର୍ ଭାଇ ସେଟାକେ ଆମର ଜରାସଣ୍ଢକେ ମାରି ପାରୁବା, ମୋର୍ ଭାଇର କିଛି ଅସୁବିଧା ନାଇଁ ହୋ ବୋଲି। ଆର୍ ଯେନକେ ଗଲେ ବି ହାରିକିରି ନାଇଁ ଆସୁ, ମୋର୍ ଭାଇ ଜିତିକିରି ଆସୁ ବୋଲି। ବେଶ। ଏଟା ତ କଥା। ତ ଏଇ କଲିଯୁଗ ମଧ୍ୟରେ ଆମେ କାଣା ପାଳନ କନା, ସେଟାକେ ଭାଇଜୁତିଆ ବୋଲିକିରି ତୁଳନା କନା। ସତ୍ କଥା। ତ ସଜନୀ, ହେଲେ ତୁଳନା କରୁଛୁ ଭାଇଜୁତିଆ ଆଗରେ, କାଏଁଥି ଲାଗି ଭଉଣୀ ମାନେ ପୂଜା କରସନ୍? କାଏଁଥି ଲାଗି? ନାଇଁ, ନିଜର ମା ବୁଆ କିଏ ଜାନଛ? କିଏ? ମା ବୁଆରୁ ଜହ ପ୍ୟାର କରସି କିଏ ଜାନଛ? କିଏ ବଏଲେ? ସେଟା ହେଲା ନିଜର ଭାଇ। ନିଜର ଭାଇ କି ଦଦା? ଏଁ? ହଏ, ହଏ, ହଏ। ନିଜର ଭାଇ ଯଦି ଘରେ ଗୁଟେ ଅଛେ, ହଏ। କାଲକେ ମା ବୁଆ ଯଦି ମରିଗଲେ ବଏଲେ, କାହାକେ ମା ବୁଆ ବୋଲି ଭାବସି ଭାଇ? ସେ ଭଉଣୀ କାହାକେ ମା ବୁଆ ବୋଲି ଭାବିକିରି ଆସି? ନି, ମୋର୍ ମା ଆର୍ ମୋର୍ ବୁଆ ବଞ୍ଚିଛେ, ମୁଇଁ ବାଧ୍ୟ ଘରକେ ଯିମି ବଲସି। ସତ୍ କଥା। ମା ବୁଆର ଲାଗି ଘରକେ ନି ଆସେ। ହଏ, ହଏ। ଆରେ ମା ବୁଆ ତ ମରି ଯାଇଥିସନ୍। ହଏ, ହଁ। ତ ଭଉଣୀ କାର୍ ଲାଗି ଆସି ଘରକେ? ଦଦା ବହୁ ଛାଡ଼ି ଦିଅ, ନିଜର ଦଦାର ଲାଗି ଆସି। ସେଟା ମୋର୍ ମା ବୁଆକେ ମୁଇଁ ଦେଖିକି ଟିକେ ଆଇମି ବଲସି। ଆଇମି ବଲସି। ଆଗୋ ସେଥୁ ପାଇଁ କଳି ଯୁଗେ ଏ ଭାଇଜୁତା କରିଲେ। ଆଗୋ ଭାଇଙ୍କର ଜାଗାକୁ ପାଲିକ ସମସ୍ତେ ପାଲିଲେ। ଧନ୍ୟ ମାତା ପିତା ଧନ୍ୟ, ଆଗୋ କନ୍ୟା କଲେ ଜନ୍ମ। ଆରେ କନ୍ୟା ଗୋଟି ଜନ୍ମ ହେଲେ 100 ବରଷ ଆୟନ। ଦୂତୀ, ତେଣୁକରି କଳିଯୁଗେ ମଧ୍ୟ ଗୁଟେ କନ୍ୟା ପୁତ୍ରୀ ଯଦି ଗୁଟେ ଗୃହରେ ଜନ୍ମ ହେଲା କିମ୍ବା ଜଣେକର ଘରନେ ଗୁଟେ ଟୁକେଲଟେ ଜନ୍ମ ହେଲା, ହଏ ବୋ ମୋର୍ ଘରନେ ଟୁକେଲଟେ ହେଲା ବଲି ଖରାପ ନାଇଁ ଭାବବାର କଥା। ହଏ, ହଏ, ହଏ। କାରଣଟା କାଣା? ସେଇ ଟୁକେଲଟେ ଜନ୍ମ ହେଲେ ନିଜର ବୁଆ ମାର ଆୟୁଷ ବଢ଼ସି। ସତ୍ କଥା। ମା ବୁଆର ଉନ୍ନତି ହେସି। ହଏ, ହଏ। ମା ବୁଆର ଗେହ୍ଲ ଲାଡ଼ ସବୁ ସେଇ ଟୁକେଲ ନ ରହେସି। ରହେସି, ରହେସି। ତ ସଜନୀ, ହଏ। ତାହେଲେ ଏଇଟା ହଉଛେ ଭାଇଜୁତିଆର ନୀତି ନିୟମ। ଓହୋ। ଆର୍ ଗୁଟେ କଥା, ସେଟା ଯେନ୍ ନି ଚଢ଼ାସନ୍। ହଏ, ଯେନ୍ ସକାଲୁ ଯେନ୍, ତ ଇଟା ଭାଇଜୁତିଆ କଲେ। ସକାଲୁ ଯେନ୍ ହେ ଦୁବ୍ ପତରକେ ଆନିକିରି ଏନ୍ତା ଏନ୍ତା କରୁଥିସନ୍, ଏନ୍ତା ଏନ୍ତା କରୁଥିସନ୍। କାଁଥି ଲାଗି ହେ କାରଣଟା ଟିକେ ଜାନବାର ଅଛି। ଓ, ସେ ଧୁବ୍ ଲଟା। ଦୁବ୍ ଲଟା କି କାଁ ଲଟା ଯେ ବୁଆ? ଯେନ୍ ଉତରାସନ୍। ହଏ, ଉତରାସନ୍ ଯେନ୍। ଥରେ ହେ ମା, ହେ ଧୁବ୍ ଲଟା ଯେନ୍ତା ଛାଡ଼ ହେଇଛେ, ମୋର୍ ଭାଇ କେଭେ ବି ବାଙ୍କଡ଼ା ନି ହଉ, ଛାଡ଼ ହେଇଥିବ ବୋଲିକିରି ହେଟା ସାରିସନ୍। ମା ଗୋ, ହେ ଦୁବ୍ ଲଟା ପୁରା ଛାଡ଼ ହେଇଥିସି ଗୋ ତେ। ଏ ଟଣେ ଟୁଢା ହେଟା ଉତରାସନ୍। ଟଣେ ଉତରାସନ୍। ହଏ। ଟଣେ। ସଜନୀ, ହେନ୍ତା ନୁହେଁ ସେ। ହଁ? ଆଗୋ 100 ବର୍ଷ ଆୟୁଷ ବା, ଆରେ ହେଉ ମୋର ଭାଇ। ଆରେ ଦୁବ ପରି ରହିଥାଉ ଏ 30 ବର୍ଷ ହୋଇ। ଆଗୋ କାଳିକା ପୁରାଣ ଅଛି, ଆଗୋ ଦୂତୀ ଶୁଣ। ଆଗୋ ଦ୍ରୌପଦୀ ଲୀଳା ଚରିତ୍ର ଦୂତୀ ଗୋ ଶାସ୍ତ୍ରରେ ପ୍ରମାଣ। ସଜନୀ, ତେଣୁକରି ସେ ଦୁବ ପତ୍ର ଯେନ୍ 100ଟା ଥିସି, ଏଇଟା ମୋର୍ ଭାଇ 100 ବର୍ଷ ଆୟୁଷ ହେଉ। ହେ ମା ଦୁର୍ଗା, ମୋର୍ ଭାଇର କିଛି ଅସୁବିଧା ନାଇଁ ହବର୍ ସି। ଆରେ ଆମର ସଖା ଯେନ୍ କହୁଥିଲେ, ଦୁବ ପତ୍ର ମୋର୍ ଭଉଣୀ ମାନେ ଖଣିଆ ଟିକେ ଥିଲେ ବି ନି ଆନନ୍। ଆର୍ ଖଣିଆ ଟିକେ ଥିଲେ ଦୁବ ପତ୍ର ମୁଇଁ କହୁଛେଁ, ମୋର୍ ଭଉଣୀ ମାନଙ୍କୁ କେବେ ବି ନି ଚଢ଼ାବ। ହେଲେ ଗୁଟ୍ଟା ଦୁବ ପତ୍ର ଥିବା, କାଁଥି ଲାଗି? ଇ ଦୁବ ପତ୍ର ଯେନ୍ତା ଗୁଟ୍ଟା ହେଇକିରି ଅଛେ, ସଦା ସର୍ବଦା ମୋର୍ ଭାଇ ଏନ୍ତା କିଛି ଅସୁବିଧା ନାଇଁ ପଡୁ, ସବୁବେଲେ ମୋର୍ ଭାଇ ଏନ୍ତା ଗୁଟ୍ଟା ହେଇଥାଉ ଗୋ ମା ବୋଲିକରି ଦୁର୍ଗାଙ୍କର ପାସେ ଚଢ଼ାସନ୍। ସଜନୀ, ଇଟା ମହାକାଳିକା ପୁରାଣରେ ପ୍ରମାଣ ଅଛେ। ତାହେଲେ ତୁମେ ଯ, ସେଥିଲାଗି କଲିଯୁଗ ମଧ୍ୟରେ ଭାଇଜୁତିଆ ପାଳନ କଲେ। ଓହୋ, ମୁଇଁ ତ ଏଇଥର କନି ଯେ ସାତ ମୁହିଁ ଶାଢ଼ୀଟେ ଦେଇଥିଲା ଆମର ଦଦା। ସାତ ମୁହିଁ ଶାଢ଼ୀ? ସାତ ମୁହିଁଟା ନୂଆଟା। ଏ ଭଗବାନ। ମା ଗୋ। ସାତ ମୁହିଁ। ଯେ ମୁଇଁ ସେଟା ବ୍ୟବହାର ନାଇଁ କରେ, ଥୁଆ କରମି ବୋଲଛେଁ। ନୂଆଖାଇକେ ନୂଆଖାଇ ପିନ୍ଧମି ବୋଲଛେଁ। ହଁ, ହେନ୍ତା କବ। ଯେ ଶୁନ ତ, ମୁଇଁ ଜାଣା ବେଲେ ତାନେ ଦେଇ ପାରବ ତୁମେ? ଗୁଟେ କାମ କର। ତୁମେ ଲେଖିକରି ମତେ ଲିଷ୍ଟ ଦେଇଦିଅ। ମୁଇଁ ଯାଇକିରି ମଥୁରା ବଜାର ଯାଇକିରି ସବୁ ସାମାନ ଘିନି ଆନମି, ଆର୍ ତୁମେ ରାଧାରପୁରକେ ଯିବ। ଠିକ୍ ଅଛେ, ଲେଖିକରି ଦଉଛେଁ। ହଁ। ଆଗୋ ବାଦଲର ବାପା। ଦିଅ ତ ମୋର୍ ଲେଖଲାଟା। ଆଗୋ ଝୁମରୁ ଯା ତ ରିଙ୍କୁ। ଆରେ ଧର, ଇଟା ଜାଣା ଜାଣା ଲେଖା ହେଇଛି, ତାଣା ତାଣା ଆନିଦେବ। ହଁ, ହଁ, ହଁ। ଠିକ୍ ଅଛେ ସଜନୀ। ଇ ଲିଷ୍ଟର ସାମାନ ସବୁ ଆନଲେ ଯା। ଆନଦେବ ସବୁ। ଇ ଦୁତିରି ଦିହାଁ ଲାଜ ସରମ କିଛି ନି ନ ହୋ। ଇଆଡ଼େ କି ଲିଷ୍ଟ ନି ହୋ? ଇ ଲାଜକେ ଦେଖ ନା, ତାର ଛୁଆ ପୁତାରଟା ବି ଲେଖିଛେ, ପେମ୍ପସ୍ ବି ଲେଖିଛେ ଇଏ। ଲେଖମୁ ନା, ସବୁ ଲେଖମି। ତଲେ ଆସିବୁ କାଁ ସାକୁର ପାକୁର। ଯାରଟା ବି ଆନଦେବୁ ହେଟା। ଯେ ସଜନୀ, ଇ ମୁଇଁ କେନେ ଥିବି ଜାନଛ? କେନେ ଥିବ? ଘରେ ଥିବ, ଘରକେ ନେଇ ଦେମି। ଆନି ଦେବ। ଆରେ ତମେ ଯିବ ଦୁକାନକେ, ମୁଇଁ ଯିମି ଥୁଡେ କାଁ? ହଏ ଗୋ, ହେଟା ତ ଧରେଇ ଦେବୁ। ଧରେଇ ଦେବ, ଦୁଇ ତିନିଟା ଯାହା ଲେଖା ହେଇଛେ ସବୁ ଦେଇଦେବେ। ସଜନୀ, ଆର୍ କଦମ ତଲେ ବସିଥିମି, ଦୁତି ଗୋ ନେଇ ଦେବୁ ଗୋ ଧୋକା। ଆର୍ କଦମ ତଲେ ଟାକିଥିବୁ ସୁନା ଗୋ, ମୁଇଁ ଆନମି ରାଧିକା। ଦେ ଢିଲି ଦେ, ଟପ୍ ଟପ୍ ବୋଲ। ଆର୍।